ନମସ୍କାର, ମୁଇଁ ସୀତାକାନ୍ତ ଆପଣଙ୍କୁ ସ୍ୱାଗତ କରୁଛେଁ କଫି ୱିଥ୍ ଏ ଷ୍ଟାରର ଆର୍ ଗୁଟେ ନୂଆ ଅଧ୍ୟାୟକେ। ଆଏଜ୍ ଆମର୍ ସାଙ୍ଗରେ ଏନ୍ତା ଜଣେ କଲାକାର ଅଛନ୍ ଯେ କି ତାଙ୍କର୍ ପଦେ କଥାରେ ଆପଣମାନେ ହସି ହସି ବେଦମ ହେଇଯାଏସନ୍। ଖାଲି ହେତ୍କି ନାଇଁ, ସେ ତାଙ୍କର୍ ଅନେକ ସମ୍ବଲପୁରୀ ଆଲବମ୍ ମଧ୍ୟ ତିଆରି କରି ସାରିଛନ୍ ଆର୍ ପଶ୍ଚିମ ଓଡ଼ିଶାର ଘରେ ଘରେ ଗୁଟେ ସ୍ୱତନ୍ତ୍ର ସ୍ଥାନ ପାଇ ସାରିଛନ୍। ସେନ୍ତା ଜଣେ ପ୍ରତିଭା ଆମର୍ ସାଙ୍ଗରେ ଅଛନ୍, ଚାଲୁନ୍ ତାଙ୍କୁ ସ୍ୱାଗତ କର୍ମା। ଶ୍ୱେତା, ଆମର୍ କାର୍ଯ୍ୟକ୍ରମକେ ତମକୁ ବହୁତ ବହୁତ ସ୍ୱାଗତ। ଜୁହାର। ଜୁହାର। ଶ୍ୱେତା ବୋଲିକିରି ତ ସମସ୍ତେ ଜାନିଛନ୍, ପୁରା ନାଁଟା କାଣା? ମୋର୍ ପୁରା ନାଁ ହଉଛେ ଶୁଭଶ୍ୱେତା ପଣ୍ଡା, କିନ୍ତୁ ଶ୍ୱେତା ବୋଲି ଯେହେତୁ ସେମାନେ ମୂଳରୁ ଜାନି ଆସିଛନ୍ ସମସ୍ତେ, ତ ଶ୍ୱେତା ବୋଲିକରି ହିଁ ଚିହ୍ନିଛନ୍ ସମସ୍ତେ। ନିହାତି ଭାବରେ ସମସ୍ତେ ଯେହେତୁ ତମର ନାଁ ନାଇଁ ଜାନି, ଶ୍ୱେତା ବୋଇଲେ ସମସ୍ତେ ଜାନସନ୍। ଶୁଭଶ୍ୱେତା ବୋଲିକିରି ମୁଇଁ ବି ନାଇଁ ଜାନିଥିଲି, ଏଇଟା ପହିଲା ଜାନଲି, ମତେ ବହୁତ ଖୁସି ଲାଗଲା, ନାଁ ବି ଜାନି ପାରିଲା। ଘରଟା କେନେ ଆଉ ଘରେ ସବୁ କିଏ କିଏ ଅଛନ୍? ଆମର୍ ଘରଟା ବଲାଙ୍ଗୀରରେ। ଆଉ ମୋର୍ ଘରେ ମା, ବାପା, ତାପରେ ମୁଇଁ ବଡ଼, ମୋର୍ ତଳେ ଭଉଣୀଟେ, ଭଉଣୀ ତଳେ ଭାଇଟେ, ଆମେ ପାଞ୍ଚ ଜଣ। ନିହାତି ଭାବରେ। ପାଠ ପଢ଼ାପଢ଼ି କେତେ କାଣା କରିଛ? ହଁ, ମୋର୍ ପଢ଼ାପଢ଼ି ମୁଇଁ ପହିଲା ଶିଶୁ ମନ୍ଦିରରେ ପଢ଼ୁଥିଲି, ତାପରେ ଆମର ଗାର୍ଲସ ସ୍କୁଲରେ ପଢ଼ୁଥିଲି, ଫେର୍ ରାଜେନ୍ଦ୍ର କଲେଜରେ ମୋର୍ ଗ୍ରାଜୁଏସନ୍ କମ୍ପ୍ଲିଟ୍ କଲି। ବାପାଙ୍କର ମୂଳରୁ ଇଚ୍ଛା ଥିଲା ଯେ ମୁଇଁ ସାଇନ୍ସ ପଢ଼ିକି ଡକ୍ଟର ହେମି, ଆଇଦର ଆୟୁର୍ବେଦିକ କଲେଜରେ କିଛି ଗୁଟେ ତାମାନେ ଶିକ୍ଷା ଇଏ କରମି ବୋଲି। କିନ୍ତୁ ଆମର୍ ଘରର୍ ଯେତ୍କି ଜଣ ଅଛନ୍, କେହି ବି କଳାକାର ଲାଇନରେ ଟୋଟାଲି ନାଇଁନ। ଟୋଟାଲି ନାଇଁ, ହଁ। କିନ୍ତୁ ମୋର୍ ଛୁଆ ଦିନୁ ଗୁଟେ ଆଶା ଥିଲା ଯେ ଯେତେବେଳେ ମୁଇଁ ଶିଶୁ ମନ୍ଦିରରେ ପଢ଼ୁଥିଲି କ୍ଲାସ୍ 3ରୁ, ସବୁବେଳେ ଗୀତାଭିନୟ ବୋଲିକରି ଆମର ଗୁଟେ ଆନୁଆଲ ଫଙ୍କସନ୍ ହଉଥିଲା, ସେଥିରେ ସବୁବେଳେ ମୁଇଁ ଅଭିନୟ କରେ ଆଉ ଫର୍ଷ୍ଟ ପ୍ରାଇଜ୍ ସବୁବେଳେ ଧରିକରି ଆସେ। କିନ୍ତୁ ବାପାଙ୍କର ଟୋଟାଲି ଇଚ୍ଛା ନାଇଁ ଥାଇ। ତାପରେ ପଞ୍ଚମରେ ମୁଇଁ ଓଡ଼ିଶୀ ଶିଖଲି ମୁରଲୀପତି ଆଜ୍ଞାଙ୍କ ଠାନୁ। ତାପରେ ଧୀରେ ଧୀରେ ସେ ଯେହେତୁ ଥିଏଟର ଆର୍ଟିଷ୍ଟ ଆନ୍, ତ ତାଙ୍କର ଯେତେବେଳେ ଥିଏଟର ମାନେ ସବୁ ପ୍ଲେ କରନ୍, ତ ମୁଇଁ ତାଙ୍କୁ ଦେଖବାର୍ ଲାଗି ଯାଏ, ତ ସେନୁ ମତେ ବହୁତ ଇଚ୍ଛା ହେଇଥିଲା। ଆଉ ମଝିରେ ପାଠ ପଢ଼ଲା ଟାଇମରେ ମେଟ୍ରିକ ପରେ ଯେହେତୁ ସାଇନ୍ସ ନେବାର ଥିଲା, ତ ଟିକେ ଅପ୍ ଡାଉନ୍ ଚାଲଲା। ତାପରେ ଫେର୍ ଯେତେବେଳେ ମୋର ଗ୍ରାଜୁଏସନ୍ ସରିଗଲା, ଫେର୍ ଇ ଲାଇନରେ ଏଣ୍ଟ୍ରି କରବାର୍ ଲାଗି ଚାହିଁଲି। ମୂଳରୁ ବହୁତ ସମ୍ବଲପୁରୀ ଫୋକ୍ ଡ୍ୟାନ୍ସରେ ବି ଡ୍ୟାନ୍ସ କରବାରଟା ଆମେ ଦେଖବାକେ ପାଇଛୁ। ହଁ, ମୋର୍ ପହଲା ଯେନ୍ଟା କି ମୁଇଁ ଫୋକ୍ ଡ୍ୟାନ୍ସରେ ଟ୍ରାଏ କରିଥିଲି, ମୋର୍ ଗୁରୁ ହଉଛନ୍ କାଳୀପ୍ରସାଦ ଷଡ଼ଙ୍ଗୀ, ଯେ କି ରେଡିଓ ଆର୍ଟିଷ୍ଟ ବି ଆନ୍। ଆଉ ଆଜି ତାଙ୍କୁ 75-76 ବରଷ ଅଲରେଡି ହେଇଗଲାନ। ଫେର୍ ବି ସେ ଯେତେବେଲେ, ମୁଇଁ ଯେତେବେଲେ ଛୋଟ ଛୋଟ ଥିଲି, ସେତେବେଲେ ଆମର୍ ସ୍କୁଲକେ ଆସୁଥିଲେ, ତାଙ୍କୁ ଦେଖିଥିଲି ଯେ ହାରମୋନିୟମ ଧରିକରି ସେ ସବୁବେଳେ ଗୀତ ଗାନ୍। ତ ତାଙ୍କର ସେ ଯେନ୍ ଲୋକଗୀତକେ ଦେଖିକରି ମତେ ବହୁତ ଇଚ୍ଛା ହେଇଥିଲା ସେ ଡାନ୍ସ କରବାର୍ ଲାଗି। ଆମର କଲଚର ଉପରେ, ଆମର କଳା ସଂସ୍କୃତିକେ ବଚେଇକରି ରଖିଛନ୍ ସେ। ତ ସେଥିରୁ ମୁଇଁ ଅନୁପ୍ରାଣିତ ହେଇକରି ତାଙ୍କର ସାଙ୍ଗେ ଗଲି, ଆଉ ତାଙ୍କରନୁ ଫେର୍ ଶିକ୍ଷା କରିକିନା ବହୁତଟେ ମଞ୍ଚରେ, ମାନେ ବହୁତଟେ ମଚାନ ଥି ମୁଇଁ ଆମର ସମ୍ବଲପୁରୀ ଡାନ୍ସ, ଯେନ୍ଟା କି ଫୋକ୍ ଡାନ୍ସ କହେସନ୍, ଡାଲଖାଇ, ରସରକେଲି ହେଲା, ଢାପ୍ ହେଲା, ସେ ସବୁ ଯେତ୍କି ବି ତାର୍ ମାନେ ଆମର ସମ୍ବଲପୁରୀର ନାଚ୍ ଅଛେ, ସବୁ ତାର୍ ମାନେ ପରିବେଷଣ କରିଥିଲି ଆଉ ପ୍ରଶଂସିତ ବି ବହୁତ ହେଇଛେଁ। ସେଥିଲାଗି ବହୁତ ଧନ୍ୟବାଦ ବି ଆମର ଗୁରୁକୁ। ନିହାତି ଭାବରେ, ଯଦି ଆମେ ଦେଖମା ବେଲେ, ଯେହେତୁ ଲୋକଗୀତରେ ଥିଲ, ଲୋକଗୀତରେ ଡ୍ୟାନ୍ସ କରିକିନା ସବୁଆଡ଼େ ଯାଉଥିଲ, ହଠାତ୍ କେନ୍ତା କମେଡି ଲାଇନକେ ଆସଲ? ହଁ, ମୁଇଁ ଯେତେବେଳେ କଲଚରାଲ ପ୍ରୋଗ୍ରାମ ମାନେ କରୁଥିଲି, ମଝିରେ ଟିକେ କେତେ ଦିନ ଆମର ପ୍ରୋଗ୍ରାମ ମାନେ ଟିକେ ମଝିରେ ବନ୍ଦ ହେଲା। ଆମର ମାନେ ନଭେମ୍ବର ଯେନ୍ ଲୋକ ଉତ୍ସବ ହଉଥିଲା, ସେଟା ଧୀରେ ଧୀରେ ଟିକେ କମେଇକିନା ଜାନୁଆରୀ ଫେବୃଆରୀ ହେଇ ବସଲା। ତ ସେ ଯେନ୍ ମଝିରେ ଗ୍ୟାପ୍, ମୁଇଁ ପାଣିନି ସାର୍ଙ୍କର ପ୍ରାୟ କମେଡି ଦେଖେଁ ସେତେବେଳକେ। ତ ମୁଇଁ ଡାଇରେକ୍ଟଲି ପାଣିନି ସାର୍ଙ୍କୁ କଣ୍ଟାକ୍ଟ କରିଥିଲି। ଆଉ ସେ ଫାର୍ଷ୍ଟରେ ହିଁ ମତେ ଅପରଚ୍ୟୁନିଟି ଦେଇଥିଲେ ଆଉ ଯୋଗେଶଙ୍କର ସାଙ୍ଗେ ମୋର ପହଲା କମେଡି ଥିଲା। ଆଉ ସେ ଦିନ ଠାନୁ ଏନ୍ତା ଚାଲିଛେ, ଆଉ ଭଗବାନଙ୍କର ଦୟାରୁ ଭିଉଅର୍ସ ମାନେ ବି ବହୁତ ଭଲ ପାଇବାଟା ଦେଇଛନ୍। କେନ୍ତା ଲାଗଲା ଯେ ମାନେ କମେଡିରେ କାମ କରି ପାରମି ଲେଖେନ୍ ଲାଗଲା, କେନ୍ତି କନଫିଡେନ୍ସ କେତେ ଇଏ ହେଲା? ଆମର କାଣା ହେସି, ଯେତେବେଳେ ଆମେ ଶିଶୁ ମନ୍ଦିର ଛୋଟ ବେଲୁ ମୁଇଁ ଯେତେବେଳେ ତାମାନେ ମଞ୍ଚ ଥି ଆମର ନାଟକ ମାନେ ହୁଏ, ଡ୍ରାମା ମାନେ ହୁଏ, ସେଥିଲେ ମିଶେଁ, ତ ମୁଇଁ ପ୍ରାୟ ଡାୟଲଗ ମାନେ ଘୋଷି କରି ତାର ମାନେ ସାଙ୍ଗେ ସାଙ୍ଗେ କହି ଦଉଥିଲି, ଗୁଟେ ବି ଡାୟଲଗ ଭୁଲୁ ନାଇଁ ଥାଇ। ତ ସେନୁ କମ ସେ କମ ମୋର ଉପରେ ଟିକେ କନଫିଡେନ୍ସ ଥିଲା ଯେ କିଛି ବି ଯଦି ମୁଇଁ ଟ୍ରାଏ କରମି ବେଲେ, ମାନେ ଠିକ୍ ହିଁ କରମି ବୋଲି ଭାବିଥିଲି। ତ ଯେତେବେଳେ ପାଣିନି ସାର୍ଙ୍କୁ କଲ୍ କରିଥିଲି, ସେ ଯେହେତୁ ଖାଲି କମେଡି ହିଁ କରୁଥିଲେ, ଫେର୍ ବି ମୁଇଁ ସାର୍ଙ୍କୁ କହିଥିଲି, ସାର୍, ମତେ କିଛି ବି କ୍ୟାରେକ୍ଟର ଦଉନ୍, ମୁଇଁ ଭଲ ଭାବେ କରିପାରମି ବୋଲି। ଆଉ ପହଲା ସାର୍ କହିଥିଲେ, କମେଡିରେ ଟ୍ରାଏ କର। କାଣା ହେସି କି, ସବୁବେଲେ ଆମେ ଲୋକକେ ହସାବାରଟା କି ଲୋକକେ ମନୋରଞ୍ଜନ କରବାରଟା ବହୁତ ସହଜିଆ ଏ, କିନ୍ତୁ ଲୋକକେ ହସାବାରଟା ବହୁତ ବହୁତ କ୍ରିଟିକାଲ ଏ। ତ ସେଥିର୍ ଲାଗି ବୋଲିକରି ସାର୍ କହିଲେ ଯେ ତୁଇ ପହଲା ଏଥିରେ ଟ୍ରାଏ କର, ବାଧ୍ୟ ଆଗକେ ଯିବୁ। ତ ସେଥିରେ ପହଲା ମୁଇଁ ଟ୍ରାଏ କରିଥିଲି। ଲୋକମାନଙ୍କୁ ହସାବାରଟା ତ ବହୁତ କଷ୍ଟ ଆଏ, ଯେତେବେଲେ ମୁଇଁ ଆପଣଙ୍କର କମେଡି ମାନେ ବି ଦେଖିଛେଁ, ବହୁତଟେ କମେଡି ଦେଖିଛେଁ। ମତେ ଦେଖଲେ ମତେ ଗୁଟେ ଖୁସି ଲାଗ୍ସି ଆର୍ ହସି ପକାସି। ମୁଇଁ ଯେତେ ଦୁଃଖରେ ଥିଲେ ବି ମୁଇଁ ବି ହସି ପକାସି। ମାନେ ମୁଇଁ ଯେତେବେଲେ ହସି ଯାଉଛେଁ, କେତେ ଦର୍ଶକ ମାନେ ନିହାତି ଭାବରେ ହସୁଥିବେ। ଆର୍ ଯେତେ ତ ଆପଣଙ୍କର କମେଡି ରହିଛେ, ବହୁତଟେ କମେଡି, ସୁନ୍ଦର ସୁନ୍ଦର କମେଡି, ଯେନ୍ଟା କି ପୁରା ଭିଉଅର୍ସ ବି ବହୁତ ଏନ୍ଜୟ କରିଛନ୍। ଆଉ ଯେହେତୁ କମେଡିର କଥା ଉଠଲାନ, ପହିଲା କମେଡି ଯୋଗେଶ ଯୋଜୋ ସାଙ୍ଗରେ କରିଥିଲେ, ଆଉ ଯେନ୍ ଅପରଚ୍ୟୁନିଟିଟା ମିଲିଥିଲା, ସେ କମେଡିରୁ ଦର୍ଶକ ମାନଙ୍କୁ ଟିକେ ଆମେ ଡାୟଲଗ ମାଧ୍ୟମରେ ଟିକେ। ସିଓର। ତ ଆକ୍ଚୁଆଲି ମୋର୍ ପହଲା ଯେନ୍ କମେଡି ତାର ମାନେ ମୁଇଁ କରିଥିଲି, ମତେ ଫର୍ଷ୍ଟ ଅପରଚ୍ୟୁନିଟି ମିଲିଥିଲା ଯୋଗେଶର ସାଙ୍ଗେ କରବାର୍ ଲାଗି। ମୁଇଁ ଟୋଟାଲି ନାଇଁ ଜାନିଥାଇ ଯେ ଯୋଗେଶର ସାଙ୍ଗେ କରବାର୍ ଅଛେ ବୋଲି, କିନ୍ତୁ ବହୁତ ଡରି ଯାଇଥିଲି। ବାକି କ୍ୟାମେରା ଫେସ୍ ମୋର୍ ଫାର୍ଷ୍ଟ ଟାଇମ୍ ଥିଲା, ଫିର୍ ବି ଯେନ୍ ଟ୍ରାଏ କରିଥିଲି ବହୁତ ଭଲ୍ ବି ଦେଇଥିଲି। ତ ସେଥିର ଗୁଟେ ଛୋଟ ଡାୟଲଗଟେ ଥିଲା, "ମୁଇଁ ତୋର୍ ଗାଜର ହାଲୁଆ ହେଲେ ତୁଇ ମୋର୍ ମାଖନ୍ ତୁନ୍ ଗୋ ରସିଆ।" ଇଟା ବହୁତ ଛୋଟ ଡାୟଲଗଟେ, କିନ୍ତୁ ବହୁତ ଜଲଦି ଭାଇରାଲ ହେଇଥିଲା ଆଉ ଲୋକ ବହୁତ ପସନ୍ଦ ବି କରିଥିଲେ। ମାନେ ଯେତେବେଳେ ଫାର୍ଷ୍ଟଟା ସରଲା ପରେ ସେକେଣ୍ଡରେ ଆର୍ ଗୁଟେ ଭିଡିଓ ଯେନ୍ଟା କି ବହୁତଟେ ଭାଇରାଲ ହେଇଥିଲା ଆଉ ସେଟା ପାଖାପାଖି 3 ମିଲିୟନ ଥିଲା। ଆକ୍ଚୁଆଲି ତାର୍ ପରେ ଆମେ ସେକେଣ୍ଡ ବ୍ୟାକ୍ ଟୁ ବ୍ୟାକ୍ ଦିଆ ହେଇଥିଲା ଯୁଡ଼େ ମାଝିର ଘଇତା ବୋଲି। ସେଥିରେ ମୋର୍ କୋ-ଆର୍ଟିଷ୍ଟ ଦୁଇ ଜଣ ଥିଲେ, ପ୍ରାର୍ଥନା ଆଉ ଯୋଗେଶ, ଯେନ୍ ମାନେ କି ବହୁତ ଆଘରୁ ସେମାନେ କରିଛନ୍ ଆଉ ମୁଇଁ ଫର୍ଷ୍ଟ ଥିଲି। ତାପରେ ତାର୍ ପରେ ଫେର୍ ସାଙ୍ଗେ ସାଙ୍ଗେ ସେହି ଦିନ ଏକା ସୁଟ୍ ହେଇଥିଲା ସେଟା, ଟୁକେଲ ମାନେ କେତେ କଥା କହେସ ବୋଲି। ତ ସେଥିରେ ଯେନ୍ ଆମେ ପାଞ୍ଚଟା କି ଛଅଟା ଝିଅ ଥିନୁ, ସେମାନେ ଟୋଟାଲି ମୋର୍ ପାଞ୍ଚଟା ଯେନ୍ ଆହୁରି ମୋର୍ କୋ-ଆର୍ଟିଷ୍ଟ ଥିଲେ, ସେ ଝିଅ ପାଞ୍ଚଟା ଅଲରେଡି ସେମାନେ ବରସ ବରସ ହେଲାନ କାମ କରି ଆସିଥିଲେ। ଆଉ ଯୋଗେଶ ତ ବହୁତ ଛୁଆ ଦିନୁ କାମ କରିଛନ୍, କିନ୍ତୁ ମୋର୍ ସେଟା ତାର ମାନେ ଫାର୍ଷ୍ଟ ଫାର୍ଷ୍ଟ ଥିଲା। ବାକି ଦର୍ଶକ ମାନେ ବହୁତ ପସନ୍ଦ କରିଥିଲେ ମୋର୍ ଡାୟଲଗ ଆଉ ମୋର୍ ଟକିଂ ଅପ୍ we ବହୁତ ପସନ୍ଦ କରିଥିଲେ। ଯାହା ବି ବହୁତ ବଢ଼ିଆ ଦର୍ଶକ ମାନଙ୍କର ସାଙ୍ଗରେ ଗୁଟେ ଜାଗାଟେ ତିଆରି କରିପାରିଛ, ଯେହେତୁ କି ପଶ୍ଚିମ ଓଡ଼ିଶାରେ ଏତେ ବଡ଼ କମେଡି ଆର୍ଟିଷ୍ଟ ମାନେ ଅଛନ୍, ତାଙ୍କର ଭିତରେ ବି ତମେ ସଂଘର୍ଷ କରିକିନା ଯେନ୍ ଗୁଟେ ପେହଚାନ ସୃଷ୍ଟି କରିପାରିଛ, ନିହାତି ଗୁଟେ ସ୍ୱାଗତ ପଦକ୍ଷେପ ବୋଲିକିନା ଆମେ କହେମା। ଯେନ୍ ମାନେ ଦୁଃଖରେ ଥିବେ ବି ସେମାନଙ୍କୁ ତମେ ହସେଇ ପାରୁଛ, ନିହାତି ଭାବରେ ବଡ଼ କଥା ବୋଲିକିନା ମୁଇଁ ଭାବମି। ଆର୍ ଗୁଟେ ଯେ ତାମିଲନାଡୁ ଜାଏଙ୍ଗା ବୋଲିକିନା ଗୁଟେ କମେଡି, ସେଟା ବି ବହୁତ ଭାଇରାଲ ହେଇଥିଲା, ସେଥିରୁ ଟିକେ ଦର୍ଶକ ମାନଙ୍କୁ ଟିକେ କହେମା। Sure, sure. Tamil Nadu ଜାଏଙ୍ଗାର ପାର୍ଟ 1 ଆଉ ପାର୍ଟ 2 ଦୁଇଟା ହେଇଥିଲା, କିନ୍ତୁ ତାର ଯେନ୍ ପାର୍ଟ 2 ହେଇଥିଲା ବହୁତ ପସନ୍ଦ କରିଥିଲେ ଲୋକମାନେ। ତାର ଗୁଟେ ଡାୟଲଗଟେ ମୋଟା ଥିଲା ଆଉ ସେଟା ବହୁତ ରୁଡଲି ବିହେଭ କରବାର୍ ଲାଗି ପଡ଼ିଥିଲା, ଯେନ୍ଟା କି ମୋର୍ ରିଏଲ କ୍ୟାରେକ୍ଟର ଉପରେ ଗୁଟେ ଚ୍ୟାଲେଞ୍ଜିଂ କ୍ୟାରେକ୍ଟର ଥିଲା। ତ ସେଥିରୁ ଗୁଟେ ଡାୟଲଗଟେ ମୁଇଁ କହୁଛେଁ। କାଁ ବଏଲୁ? ତାମିଲନାଡୁ ଯିବୁ? ତାମିଲନାଡୁ ଗଲେ କାଣା ହେସି ଯେ ତୁଇ ନି ଜାନି? तमिलनाडु जाएगा, हाथ गोड़ कटा के आएगा, जगन्नाथ बनेगा, ତୋର ବୁଆ ଖାଇବାକେ ଦେଙ୍ଗା। ଏଇଟା ତାର ମାନେ ଡାୟଲଗଟା ଥିଲା, ଯେନ୍ଟା କି ଦର୍ଶକ ମାନେ ବହୁତ ପସନ୍ଦ କରିଥିଲେ। ଆଉ ତା ମାନେ ସେ ଡାୟଲଗଟା ବହୁତ ପସନ୍ଦ କରିଥିଲେ, ବହୁତ ମାତ୍ରାରେ। ବହୁତ ଟିକଟକ୍ ବି ଭିଡିଓ ମାନେ ଦେଖବାକେ ମିଲছে, ଝିଅ ମାନେ ତମର ଭାଇରାଲ ହେଇଛେ। ମାନେ ଛୋଟ ଛୋଟଟା ଟିକେ ଟିକେ କମେଡି, କିଛି ମନେ ଅଛେ? ଟିକେ କହ ତ, କେତେ ଭିଡିଓ ଭାଇରାଲ? ମୋର ଭଏସରେ ଆଉ ଗୁଟେ ଆମର ସେ ଯେନ୍ କହୁଥିଲି, ଆମର ଯେନ୍ ଟୁକେଲ ମାନେ କେତେ କଥା କହେସ, ଆମର ସ୍କୁଲ ଲାଇଫରେ ଗୁଟେ ଥିଲା। ଯୋଗେଶ ମାନେ ସ୍କୁଲର ଗୁଟେ ବୟ ଥିଲେ, ଆମେ ମାନେ ଗୁଟେ ସ୍କୁଲର ଗାର୍ଲ ଥିଲୁ, ପୁରା ଗ୍ରୁପଟେ। ତ ସେ ଗାର୍ଲସ ମାନଙ୍କର ଭିତରୁ ମୋର ଡାୟଲଗଟା ଯେନ୍ ଥିଲା, ଛୋଟଟା ଥିଲା, କିନ୍ତୁ ସେଟା ବି ବହୁତ ଭାଇରାଲ ହେଇଥିଲା। ଏଇଟା ଯେ, 9 କ୍ଲାସରେ ଯଦି ଏତ୍କି ବଢ଼ିଆ ପାଠ ପଢ଼ିଥିତୁ ବେଲେ, ଲାଇନ ତାରେ ଲଟକିଲା ଏନ୍ତା ଏନ୍ତା ଲଟକି ନାଇଁ ଥିତୁ, ବୁଝଲୁ? ମାନେ ଇ ଟିକେ ବି ବହୁତ ଭାଇରାଲ ହେଇଥିଲା। ଟକିଂ ଅଫ୍ we କେ ବହୁତ ପସନ୍ଦ କରିଥିଲେ। ମାନେ ଏତେ ସୁନ୍ଦର ଭାବରେ ଲେଖୁଛନ୍ ସେ, ମେନ୍ କଥା ହେଲା ଯେ ଲେଖୁଛେ, ସେଟା ହିଁ ବଡ଼ କଥା। ବହୁତ ଭିଡିଓ ତ ମାନେ ଭାଇରାଲ ହଉଛେ, ଯେନ୍ ଭିଡିଓ ଥରେ ଭାଇରାଲ ହେଇଗଲା ନି କାଁ, ସେଟା ସମସ୍ତଙ୍କର ମନ ଭିତରେ ଗୁଟେ ରହିଯାଉଛେ, ସମସ୍ତେ ସେଟାକେ ନେଇକିନା ଇଏ କରୁଛନ୍। ଯେନ୍ତା କି ଆମର ଆପଣ ଦେଖିଥିବେ, ବଲାଙ୍ଗୀରରେ ଗୁଟେ ଥରେ ଟ୍ରାଫିକ ଚେକିଂ ହଉଥିଲା, ସେ ଟାଇମରେ ମା ମାରବେ ବୋଲିକିନା କହିଲା। ହଁ, ଗୋଟେ ଭିଡିଓ ଇଏ ହେଇଗଲା ଭାଇରାଲ। ଏମିତି ଟାଇପର ବହୁତ ଭିଡିଓ ଏନ୍ତା ଭାଇରାଲ ହଉଛେ। ଯାହା ବି କମେଡି ଲାଇନରେ ଆସବାରଟା, ଏଟା ମାନେ ପାଖାପାଖି କେତେଟା କମେଡି ହେଲା? ପାଖାପାଖି ଆକ୍ଚୁଆଲି ମୁଇଁ ଇଣ୍ଡଷ୍ଟ୍ରିକେ ଆସବାରଟା ମୁଇଁ ନିଜେ ବି ବିଶ୍ୱାସ ନାଇଁ କରି ପାରବାର୍, କାଏଁ ଯେ କି ଇଣ୍ଡଷ୍ଟ୍ରିକେ ଆସବାରଟା ମାତ୍ର 1.5 ବରସ ହଉଛେ, 2 ବରସ ବି କ୍ରସ୍ ନାଇଁ କରବାର୍। ତ 1.5 ବରସ ଭିତରେ ଅଲରେଡି ମୁଇଁ 300-400 ଉପରେ କମେଡି ହେଇଯିବାନ। ହେଇଗଲାନ, ହଁ। ହଁ। ଆଉ ସବୁ କମେଡି ମୁଇଁ ଆଜି ତକ୍ ନାଇଁ ଜାନବାର୍ ତେଲ୍ ଯେ ମୋର୍ କମେଡି କିଛି ତାର୍ ମାନେ ଲୋକକେ ନାପସନ୍ଦ ଆସିଛେ ବୋଲି। ସବୁ କମେଡି ଠିକ୍ ଠାକ୍ ପସନ୍ଦ ଆସିଛେ ସମସ୍ତଙ୍କୁ। ଏନ୍ତା ତ ସମସ୍ତଙ୍କର ପସନ୍ଦ ଆସୁଥାଉ, ଏଟା ଆମର ଶୁଭେଚ୍ଛା ରହିବା। ଆଉ ଗୁଟେ କଥା, ଆଲବମ୍ ଲାଇନରେ ବି ତ ବହୁତଟେ ଗୀତ କରିଛ, ମାନେ କାଣା କାଣା ଗୀତ କରିଛ, କେନ୍ତି ଆଲବମ୍ ଲାଇନକେ ବି ଆସବାର ଗୁଟେ ମୌକା ମିଲଲା? କାଣା ହେଲା କି ଯେତେବେଳେ ମୁଇଁ କମେଡି କଲି, ତ ସମସ୍ତ ଭିଉଅର୍ସ ମାନେ ମତେ ସବୁବେଳେ କହି ବସଲେ ଯେ ଆପଣ ଖାଲି କମେଡି କରୁଛନ୍, ଆଉ ଅଲଗା ଲାଇନରେ ବି ଆପଣ କରିପାରତେ। ତ ମତେ ଆଉ ବି ତାମାନେ ଯେ ଯାହାଙ୍କୁ ତାମାନେ ଆମର ଯେ ପ୍ରଡ୍ୟୁସର ଥିଲେ କି ଯାହାଙ୍କନୁ ମୁଇଁ ଗୀତ ଆଣିଥିଲି, ଲିପୁନ ଦା ଟିଟଲାଗଡ଼ର, ସେ ମତେ ଥରେ ଫୋନ କରିଥିଲେ ଆଉ କହିଥିଲେ ଯେ ତମର ଫେସ୍‌ଟା ଆକ୍ଚୁଆଲି ରୋମାଣ୍ଟିକ ଆଉ ଲଭ୍ ଉପରେ ଯଦି କରାହେବା ତ ଫେସ୍‌ଟା ବହୁତ ଭଲ୍ ଲାଗବା, ସୁଟ୍ କରବା, ତ ଟ୍ରାଏ କରି ଦେଖ। ତ ମୁଇଁ ଦେଖିଲି ଯେ ସେତେବେଳେ ମୋର କିଛି ବି ଜ୍ଞାନ ନାଇଁ ଥାଇ ଆଲବମ୍ ଉପରେ, କାଏଁ ଯେ କି ଗୁରୁ ଏନ୍ତା ନାଇଁ ଥାଇ ଯେ ମତେ ଆଲବମ୍ ଲାଇନ୍‌କେ ନେବା କି। ତ ମୁଇଁ ନିଜେ ହିଁ ସେଟାକେ ପ୍ରଡ୍ୟୁସ କରିଥିଲି, ଗାଧି ଗଲେ ମିସ୍ କଲ୍ କରବୁ ବୋଲି କରି। ମାନେ ନିଜେ ପଇସା ଖର୍ଚ୍ଚା ବି କରିଥିଲ? ହଁ, ସେଟା, ସେହି ଗୀତଟା ମୁଇଁ ନିଜେ ପଇସା ଖର୍ଚ୍ଚା କରିଥିଲି ଇଥିର୍ ଲାଗି ଯେ ମୁଇଁ ଆଲବମ୍ କରୁଛେଁ ବୋଲି ଲୋକ ଜାଣୁନ୍। ମାନେ ଆହୁରି ଆଗକେ ଯଦି ଯିଏ ବି ମତେ ପଚରାସନ୍ କି ମ୍ୟାମ୍, ଆପଣ ଆଲବମ୍ କରିଛନ୍ କେଁ ବୋଇଲେ, ମୋର୍ ପାଖେ ନାଇଁ ଥାଏ, ତ ମୁଇଁ ସେନକେ ଆଉ ଅପରଚ୍ୟୁନିଟି ମିଲବା କି ନାଇଁ ମିଲବା ବୋଲି ନାଇଁ ଭାବି। ହଁ, ହଁ। ତ ସେଥିର୍ ଲାଗି ବୋଲିକରି ନିଜେ ଆଲବମ୍ ପ୍ରଡ୍ୟୁସ କଲି। ଆଉ ଗାଧି ଗଲେ ମିସ୍ କଲ୍ କରବୁ ଯେତେବେଲେ ସୁଟ୍ କଲି, ମାନେ ବହୁତ ହଇରାଣରେ ସୁଟ୍ କରିଥିଲି ସେଟା, କାଏଁ କି ମତେ କିଛି ବି ଆଇଡିଆ ହିଁ ନାଇଁ ଥାଇ। ତ ସୁଟ୍ କରି ସାରିଲା ପରେ ଯେତେବେଳେ ସେଟା ଛଡ଼ା ହେଲା, ରିଲିଜ କରାହେଲା, ଗାଧି ଗଲେ ମିସ୍ କଲ୍ କରବୁ ବୋଲି, ସେ ଗୀତଟା ମାନେ ମାସେ ଭିତରେ ହିଁ 6 ମିଲିୟନ କ୍ରସ୍ କରିଥିଲା। ଯାହା ବି ହଉ। ତ ସେଟା ମୋର୍ ଲାଗି ବହୁତ ବଡ଼ କଥା ହେ ଯେ ଲୋକଙ୍କର ଏତେ ଭଲ୍ ଭଲ୍ ଗୀତ କରିକିନା ଲୋକମାନେ ଗ୍ରହଣ ନାଇଁ କରବାର୍। କିନ୍ତୁ ମାନେ ମୁଇଁ ଫାର୍ଷ୍ଟ ଟାଇମ୍ କରିଥିଲି, ମୋର୍ ସେତାର ଉପରେ କିଛି ବି ଜ୍ଞାନ ନାଇଁ ଥାଇ। ଏବେ ବି ଦେଖିଲେ ମତେ ସେଟାକେ ଲାଜ ଲାଗ୍ସି ଯେ ମୁଇଁ ତାର ମାନେ ଏନ୍ତା କରୁଥିଲି ବୋଲି। ହଁ, ହଁ। ତ କିନ୍ତୁ ଫେର୍ ବି ସେଟାକେ ଲୋକ୍ ଗ୍ରହଣ କରିଥିଲେ ଆଉ ବହୁତ ଭଲ୍ ପାଇବାର ବି ଦେଇଥିଲେ। ଏତ୍କି ଗୀତ, ଏତ୍କି ଆଲବମ୍ କଲା ଭିତରେ କିଛି ଅନୁଭୂତି ଅଛି? ହଁ, ତାର୍ ପରେ ପରେ ମୁଇଁ ଯେନ୍ତା ଗାଧି ଗଲେ ମିସ୍ କଲ୍ କରବୁ ସୁଟ୍ କଲି, ତାର୍ ପରେ ପରେ କାଣା ହେଲା କି ଯେତ୍କି ବି ଗୀତ ମିଲଲା, ପ୍ରାୟ ମୋରଟା 6 ମିଲିୟନ, 8 ମିଲିୟନ, 7 ମିଲିୟନ ଏନ୍ତା ଗଲା। ଆଉ ଗୀତ ମାନେ ବି ବହୁତ ବାଜୁଥିଲା ସେତେବେଳକେ। ତୁଇ ମୋର୍ ନୂଆ ଦୁନିଆ ଗୁଟେ ହେଲା କୁନ୍ଦଲ କେ ଛୁରାର, କି ଆମର୍ ହିପ୍ ହପ୍ ବାଲି ହେଲା, ଏନ୍ତା ସବୁ ଗୀତ ମାନେ ଅଛେ, ସିରିୟସ୍ ପ୍ରେମୀ ହେଲା, ଆଉ ଇ ଗୀତ ମାନେ ଅଛେ ଯେନ୍ଟା କି ସବୁ ବାଜୁଥିଲା। କିନ୍ତୁ ଯେତେବେଳେ 2019ରେ ଫିଲ୍ମ ଫେଷ୍ଟିଭାଲ ହେଲା ସମ୍ବଲପୁରରେ, ଫୋର୍ଥ ଇଣ୍ଟରନ୍ୟାସନାଲ ଫିଲ୍ମ ଫେଷ୍ଟିଭାଲ ହେଇଥିଲା, ଆଉ ସେଟା ଇଣ୍ଟରନ୍ୟାସନାଲ ଥିଲା। ଆଉ ସେଥିରେ ହିନ୍ଦୀ ଆଲବମ୍ ଆଉ ଭୋଜପୁରୀ ଆଲବମ୍, ଏନ୍ତା କି ଆର୍ ବି କେନ୍ କେନ୍ ଲାଙ୍ଗୁଏଜର ଆଲବମ୍, ସର୍ଟ ଫିଲ୍ମ ଏଟା ସବୁ ଯାଇଥିଲା, ଯେନ୍ଟା କି ୟୁଟ୍ୟୁବ ଆକ୍ଟ୍ରେସ୍, ୟୁଟ୍ୟୁବ ଆକ୍ଟର, ତାମାନେ ସେଥିରେ ଚୁଜ୍ କରା ହଉଥିଲା। ତ ମୁଇଁ ଭାବି ନି ଥାଇ ଯେ ସିରିୟସ୍ ପ୍ରେମୀଟା ନମିନିରେ ଆସିକରି ମୁଇଁ ସେଥିରେ ବେଷ୍ଟ ଆକ୍ଟ୍ରେସର ନମିନିରେ ଆସ୍ମି ବୋଲି। ତ ଯେତେବେଳେ ଜାନଲି ମୁଇଁ, କଲ୍ ଆସଲା ଯେ ମୁଇଁ ନମିନିରେ ଅଛେଁ ବୋଲି, ଆଉ ଯାଇଥିଲି, ଆଉ ମୋର୍ ସେଟା ବହୁତ ବଡ଼ ଅନୁଭୂତିଟେ ଯେ ମୁଇଁ ବେଷ୍ଟ ଆକ୍ଟ୍ରେସରେ ଆୱାର୍ଡ ପାଇଲି। ଆଉ ମାନେ ସେନ ବହୁତ ଜଣ ଥିଲେ ଲିଜେଣ୍ଡ ମାନେ, ଯେନ୍ ମାନଙ୍କୁ କି ତାର ମାନେ ଆମେ ଛୋଟ ଛୋଟ ବେଲୁ ଦେଖି ଆସୁଥିଲୁ। ତ ତାଙ୍କର ସାମ୍ନାରେ ମୁଇଁ ପ୍ରାଇଜ୍ ନେବାରଟା ଏଜ୍ ଏ ବେଷ୍ଟ ଆକ୍ଟ୍ରେସ୍ ମୋର୍ ଲାଗି ବହୁତ ବଡ଼ ଅନୁଭୂତି ଏ ସେଟା। ନିହାତି ଭାବରେ ଆମର ଟିମ୍ ତରଫରୁ, ଆମର ତରଫରୁ ଶୁଭେଚ୍ଛା ରହିବା। ଆଉ ଏନ୍ତା ଟାଇପର ଯେତେ ବି କରିଛନ୍, ବହୁତ ଅଛନ୍ ଆର୍ଟିଷ୍ଟ, ଏତେ ଅପରଚ୍ୟୁନିଟି ନାଇଁ ପାଇ, ଏତେ କମ୍ ଦିନ ଭିତରେ ଗୁଟେ, ମାନେ ସୁଯୋଗ ନାଇଁ ପାଇ କି ସେମାନେ କରବାର୍ ଲାଗି ଏତେ ସୁବିଧା ନାଇଁ ପାଇ। କିନ୍ତୁ ତମର ଗୀତ ହଉ କି ଆଲବମ୍ ହଉ କି କମେଡି ହଉ, ପୁରା ସବୁଥିରେ ଭାଇରାଲ ହେଇଛେ ଆଉ ସବୁ ଜାଗାରେ ମାନେ ନାଁ ଗୁଟେ କମେଇ ପାରୁଛେ। ବହୁତ ବହୁତ ଧନ୍ୟବାଦ ଆମର ଟିମ୍ ତରଫରୁ। ଆଉ ଗୋଟେ କଥା କହିମି, ବହୁତ ତ ସମ୍ବଲପୁରୀ ଆଲବମ୍ କରିଛ, ବହୁତ ସମ୍ବଲପୁରୀ ଆଲବମ୍ ଭିତରୁ କେନ୍ ଗୀତଟା ଭଲ ଲାଗିଥିଲା, ସେ ଗୀତ ଭିତରୁ ଟିକେ ଆମେ ପଦେ ଶୁଣମା। ହଁ, ଏବେ ରିସେଣ୍ଟଲି 2 ମାସ ତଲେ ଗୋଟେ ଗୀତଟେ କରିଥିଲୁ ଆମେ, ଲଭ୍ ଡାଏରୀ ବୋଲି। ଆଉ ସେଥିରେ ଟିକେ ମୁଇଁ ନ୍ୟୁ ଫର୍ମାଟ୍ରେ ମାନେ ହେଇଗଲି, କାଏଁଯେ କି ମୋର୍ ପିନ୍ଧା ଉଢ଼ା ଟିକେ ସିମ୍ପ୍ଲିସିଟି ରହିସି, କିନ୍ତୁ ସେଥି ଟିକେ ମଡର୍ନ ହେଇଯାଇଛି, କିନ୍ତୁ ବହୁତ ପସନ୍ଦ କରିଛନ୍, ତ ସେଥିରୁ ପଦେ ହେଇଯାଉଛି। ମୁଇଁ ସିଙ୍ଗର ନୁହେଁ ସେ, କିନ୍ତୁ ଟ୍ରାଏ କରୁଛେଁ। ହଁ, ତ ଯଦି ବି ଖରାପ ଲାଗବା ବୋଲେ ସରି ପଏଲାରୁ। ହଉ, ହଉ। ଜାନିଛେଁ ରେ ଜାନା ତୋର୍ ପ୍ୟାର୍ କେ, ମିଛେ ମିଛେ ଭୁଲି ଦେସୁ ଇ ତୋର୍ ୟାର୍ କେ। ସକାଲ ହେସି ସଞ୍ଝ ହେସି କହେସୁ ତୋର୍ ନାଁ ଧରି। ଲଭ୍ ଡାଏରୀ ଇ ତୋର୍ ବାଉରି, ଦେଇଛେ ତୋର୍ ଆँଖିନୁ ପଢ଼ି। ବହୁତ ସୁନ୍ଦର ଗୀତଟା ଥିଲା। ଏ ଗୀତଟା ମୁଇଁ ବି ଦେଖିଛେ, ମାନେ ବହୁତ ସୁନ୍ଦର ଭାବରେ ସୁଟିଂ ବି କରାହେଇଥିଲା। କିଏ ସୁଟିଂ କରିଥିଲା ଯେ ତ ମୁଇଁ ନାଇଁ କହିପାରେ। କେନ୍ତି କାଣା କରାହେଇଥିଲା ସୁଟିଂ? ଆକ୍ଚୁଆଲି ଲଭ୍ ଡାଏରୀଟା କାଣା କି ମୁଇଁ ଆରକେ ମିଡ଼ିଆ ଯେନ୍ ଆମର ରାଜକିଶୋର ଦା ଯେନ୍ ଅଛନ୍, ତାଙ୍କର୍ ଚ୍ୟାନେଲରେ ସେ ଗୀତଟା ଛଡ଼ା ହେଇଥିଲା। ତ ସେଟା ସବୁବେଲେ ମୁଇଁ ଶୁନେ। ତ ସେଟା ବି ମତେ ସୁଟ୍ ବି କଲା ସେ ଗୀତଟା। କାଏଁ ଯେ କି ମୁଇଁ ସବୁବେଲେ, ମୋର୍ ମାନେ ଫେସ୍ କଟିଂଟା, ମୋର୍ ବଡିର ମୁଭମେଣ୍ଟଟା ହିଁ ହେନ୍ତା ବୋଧେ ଯେ ଖାଲି ଲଭ୍ ଆଉ ଇମୋସନାଲର ଯଦି ଗୀତ କି କୌଣସି ବି ମାନେ ଆକ୍ଟ କରବାର୍ ଲାଗି ହୁଏ, ତ ସେଟା ମୋର୍ ଲାଗି ବହୁତ ଭଲ୍ ହେସି ଆଉ ଭଲ୍ ସୁଟ୍ କରସି, ଲୋକ ବି କହେସନ୍, ମତେ ବି ଲାଗ୍ସି। ତ ସେ ଗୀତକେ ମୁଇଁ ଦାଦାନୁ କଥା ଲାଗି କି ତାଙ୍କୁ କହିଲି ଯେ ଦାଦା, ଆଉ ମୁଇଁ ଗୀତଟା କରମି, ଆଉ ସେ ମନା ବି ନାଇଁ କରି। ତାର ଡାଇରେକ୍ସନ କିଏ ଦେଇଥିଲେ? ତାର ଡାଇରେକ୍ସନଟା ମୁଇଁ ପହଲା ପହଲା ହେଟା ଟ୍ରାଏ କରିଥିଲି ଯେ ତାର ଯେନ୍ ଷ୍ଟୋରି ଆଉ କନସେପ୍ଟଟା ନିଜେ ନ କରିଥିଲେ? ହଁ, ନିଜେ ଦେଇଥିଲି। ଆଚ୍ଛା, ହଁ। ଆଉ ଆମର ଗୁଟେ ଅଛନ୍ ଜଣେ ଗାଁରେ ସୁଦାମ ଭୋଇ ବୋଲିକରି, ତାଙ୍କୁ ମୁଇଁ କନସେପ୍ଟ ଆଉ ଷ୍ଟୋରିଟା, ତାମାନେ କହିଥିଲି। ଆଉ ଏନ୍ତା ଏନ୍ତା କଲେ ଏନ୍ତା ଏନ୍ତା ଭଲ୍ ଲାଗ୍ବା ବୋଲି। ଆଉ ସେ ସେଥିରେ କିଛି କିଛି ମାନେ ମିଠାସ ଭରିକି ଫେର୍ ସେଟାକେ ଆମେ ପ୍ରେଜେଣ୍ଟ କରିଥିଲୁ। ଆଉ ସେ ଗୀତ ବି ବହୁତ ବଢ଼ିଆ ମାନେ ଭ୍ୟୁ ଗଲା, ବହୁତ ଭଲ୍ ବି ଲାଗଲା ସମସ୍ତଙ୍କୁ। ଆଉ ତାପରେ ରିସେଣ୍ଟଲି ଆମର ଗୁଟେ ପଦ୍ମିନୀ ଦୋରା ମ୍ୟାମ୍ ଆଉ ରମାକାନ୍ତ ହରିପାଲ ଦାଦାଙ୍କର ଗୁଟେ ଗୀତଟେ ଆମର ପଣକା ବୋଲିକରି, ଯେନ୍ଟା କି ପୁରା 8 ମିନିଟ୍ର ଗାନା ଥିଲା। ମାନେ ଗୁଟେ ଗୀତ 4 ମିନିଟ୍ ଆଏ ତ 2 ଦିନର ସୁଟ୍ ସେଟା। ଆଉ ଇଟା ଯେହେତୁ 8 ମିନିଟ୍ ଗାନା, ବେଲେ ଟୋଟାଲ 4 ଦିନର ସୁଟ୍ ଆମେ 3 ଦିନରେ କରିଥିଲୁ। ଆଉ ମାନେ ଡଙ୍ଗା ଡୁଙ୍ଗି ଇଆଡ଼େ ସିଆଡ଼େ, ତାମାନେ ଫୋକ୍ ଗୀତଟା ତ, ବେଲେ ତାର କଷ୍ଟ୍ୟୁମରେ, ତାର ଇଏରେ ବହୁତ, ପୁରା ଖରା ବହୁତ ହଉଥାଏ। ତ ସେଥିରେ ବି ତାର ଡିରେକ୍ସନଟା ବି ମୁଇଁ ଟ୍ରାଏ କଲି ଯେ ଫୋକ୍ ଯେହେତୁ ମୁଇଁ କରୁଥିଲି, ମୋର ଟିକେ ଟିକେ ନଲେଜ ଥିଲା, ତ ସେଥିରେ ଟିକେ ଟ୍ରାଏ କଲେ ଭଲ୍ ଲାଗ୍ବା କହିଲି। ଆଉ ମାନେ ଷ୍ଟୋରି ଆଉ କନସେପ୍ଟଟା ସେଥିରେ ଯେତେବେଲେ ଭରଲି, ତ ବହୁତ ବଢ଼ିଆ ଭ୍ୟୁ ଯାଇଥିଲା। 2 ଦିନେ ମାନେ ଲାଖେ ପାର କରି ଯାଇଥିଲା ନ। ଆଚ୍ଛା। ଆଉ ଲୋକମାନଙ୍କର ଯେତେବେଳେ କମେଣ୍ଟ ମୁଇଁ ଦେଖିଲି ବି ତଳେ ଆଉ ଶୁନଲି ବି, ତ ବହୁତ ଭଲ୍ ଲାଗଲା। ତ ଦେଖୁଛେଁ ଧୀରେ ଧୀରେ ଆହୁରି ଭଲ୍ ଜିନିଷ୍ ଦେମି କିଛି ବୋଲି ଭାବିଛେଁ। ଆଉ ଆଗକେ ନୂଆ ମାନେ ଗୁଟେ ସର୍ଟ ଫିଲ୍ମ ଡିରେକ୍ସନ ଚାଲିଛେ, ସ୍କ୍ରିପ୍ଟ ଲେଖା ବି ଚାଲିଛେ। ଡିରେକ୍ସନ ବି ଏବେ କରୁଛ? ହଁ, ହେନ୍ତା ମାନେ ଟ୍ରାଏ କରୁଛେଁ। ଆଉ ଏଇଟା ନୂଆ କରି ମାନେ ଗୁଟେ ସର୍ଟ ଫିଲ୍ମର ଷ୍ଟୋରି ରାଇଟିଂ ଚାଲିଛେ, ମୁଇଁ ନିଜେ ଲେଖୁଛେଁ। ଆଉ ତାକେ ଡିରେକ୍ସନ ବି ମୁଇଁ ହିଁ ଦେମି ବୋଲି ଭାବିଛେଁ, ଯେନ୍ଟା କି ଆମର ତାମାନେ ଆଘର ଯେନ୍ ଲଭ୍ ଥିଲା, ମାନେ ଟିନ୍ ଏଜ୍ର ଯେନ୍ ଗୁଟେ ଲଭ୍ ଥିଲା, ସେ କେତେ ଦୂର ସକ୍ସେସ୍ ହେଇଛେ ଆଉ କେତେ ଦୂର ତାମାନେ ଇଏ ହେଇଛେ, ସେ ଉପରେ ଗୁଟେ ବେସ୍ କରିକି ଲେଖା ହେଇଛେ। ଆଉ ସେଟା ଡିରେକ୍ସନ ଦେବାର ଲାଗି ଫେର୍ ଟ୍ରାଏ କରୁଛେଁ, ଏଟା ଆର ମାସ ଠାନୁ ସୁଟ୍ ଆରମ୍ଭ ହେଇଛେ। ମାନେ ଏବେ ବର୍ତ୍ତମାନ ଆକ୍ଟିଂ ଲାଇନ୍‌କେ ଯିବେ ନା ଡିରେକ୍ସନ ଲାଇନ୍‌ରେ ଯିବେ ବୋଲି? ନାଇଁ, ମୁଇଁ ଆକ୍ଟିଂରେ ହିଁ ଠିକ୍ ଅଛେଁ, କିନ୍ତୁ ବେଲେ ବେଲେ। ହଁ, ନାଇଁ, ମତେ କାଣା କି ଲେଖବାରଟା ଟିକେ ବହୁତ ସଉକି। ଆଚ୍ଛା। ମୁଇଁ ଟିକେ ପେପର ଫେପର ଧରିଥିଲି ବେଲେ ଲେଖବାରଟା ଟିକେ ମତେ ବହୁତ ସଉକି। ଆଉ ମଝିରେ ମୁଇଁ ଯେତେବେଳେ ପାଣିନି ସାର୍ଙ୍କର ଇଏ ଥିଲି, ସ୍କ୍ରିପ୍ଟ ଲେଖବାର ଲାଗି ବହୁତ ପସନ୍ଦ ଲାଗେ, ତ ବହୁତଟି ସ୍କ୍ରିପ୍ଟ ଲେଖିଥିଲି ବି। 300-400 ଉପରେ ଯେନ୍ କମେଡି ଥିଲା, ସେଥିରୁ 200ଟା ବୋଧେ ମୁଇଁ ହିଁ ଲେଖିଥିମି ସ୍କ୍ରିପ୍ଟ କେତେଟା। ତ ସେନୁ ଭାବଲି ଯେ ସର୍ଟ ଫିଲ୍ମ ଯଦି ଲେଖବାର ଲାଗି ଷ୍ଟାର୍ଟ କରେଁ, ତ କେନ୍ତା ହଉଛେ ଦେଖମା, ପହଲା କରି ଆନବାର ଲାଗି ଚାହୁଁଛେ। ଆଶା କରୁଛେଁ ଯେ ଯେନ୍ତା ଭଲ ପାଇବାଟା ଦେଇଛନ୍, ହେନ୍ତା ଭଲ ପାଇବାଟା ପାଇମି ବୋଲି ଆଉ। ଆଗକେ କେବେ ମାନେ ଫିଲ୍ମ ଲାଗି କେବେ ଟ୍ରାଏ କରିଛ? ଫିଲ୍ମ ଲାଗି ଟ୍ରାଏ ତ ନାଇଁ କରବାର୍ ତେଲ୍ ଏତେ ଦିନ ତକ୍। କାଏଁ ଯେ କି ମୁଇଁ ନିଜକେ ପହଲା ଏତ୍କି କର୍ ନାଇଁ ଭାବବାର୍ ତେଲ୍ ଯେ ମାନେ ଓଡ଼ିଆ ଇଣ୍ଡଷ୍ଟ୍ରିକେ ଯାଇକରି ମୁଇଁ ଧମାକା କରବାର୍ ଟାଇପ୍‌ର। କିନ୍ତୁ ଚାଲିଛେ, ମାନେ ମୁଇଁ ନିଜକେ ନିଜକେ ମୋଡିଫାଏ କରୁଛେଁ, ନିଜକେ ନିଜକେ ମାଜୁଛେଁ ତାର୍ ମାନେ, ଯେ ଯେତେବେଳେ ହେତ୍କି ଲେଭେଲର ହେଇଯିମି, ଭାବିଛେଁ ଅଡିସନ ଫଡିସନରେ ଟ୍ରାଏ କରମି ବୋଲି। ନିହାତି ଭାବେ। ଆଉ ତାର ଆଗରୁ ଯଦି ଅପରଚ୍ୟୁନିଟି ମିଲେ ତ ବାଧ୍ୟ। ଏଥିର୍ ଲାଗି କେତେ ଷ୍ଟ୍ରଗଲ କରବାକେ ପଡୁଥିଲା? ଆକ୍ଚୁଆଲି କଲାକାର ଜୀବନ ହିଁ ଷ୍ଟ୍ରଗଲ ଏ। ଷ୍ଟ୍ରଗଲର ବିନା କଲାକାର କେବେ ବି ହେଇ ନି ପାରେ। ତ ଆଉ ଯଦି ଜଣେକର ପାଖେ କଳା ଅଛେ, ତାକେ ଲୋକଙ୍କର ସାମ୍ନାକେ ଆସବାର୍ ଲାଗି ହେଲେ ବହୁତ ଷ୍ଟ୍ରଗଲ କରବାର୍ ଲାଗି ପଡ୍ସି। ତ ମତେ ବି ହେନ୍ତା ବହୁତ ଷ୍ଟ୍ରଗଲ କରବାର୍ ଲାଗି ପଡିଥିଲା ମୋର୍ ଲାଇଫରେ। କାଏଁ ଯେ କି ମୁଇଁ ଯେତେବେଲେ ଫାର୍ଷ୍ଟ ଫାର୍ଷ୍ଟ ଆରମ୍ଭ କଲି, ଏନ୍ତା କି ମୋର୍ ଘର୍, ମାନେ ମୋର୍ ପରିବାର ଆଉ ମୋର୍ ଯେତ୍କି ମାନେ ସାଙ୍ଗ ଯେତ୍କି ଥିଲେ, ସମସ୍ତେ ପୁରା ମୋର୍ନୁ ଦୂରେଇ ଯାଇଥିଲେ। ମାନେ ମୁଇଁ ଯେନ୍ ରାସ୍ତାରେ ଚାଲୁଥିଲି, ମୁଇଁ ଏକଲା ହିଁ ଚାଲୁଥିଲି। ଆଉ ସମସ୍ତେ, ପୁରା ସମସ୍ତେ ଦୂରେଇ ଯାଇଥିଲେ। ଏନ୍ତା କି, କାଏଁ ଯେ କି ଆମର୍ ଯେନ୍ ମାନେ ଫ୍ୟାମିଲି ଅଛନ୍, ତ ଆମର୍ ଯେନ୍ ବ୍ରାହ୍ମୀଣ ଫ୍ୟାମିଲି ଅଛନ୍ ଯେହେତୁ ସେମାନେ, ତ ଆମର୍ କେହି ଫ୍ୟାମିଲି ଭିତରେ କେହି ବି ମାନେ ଆର୍ଟିଷ୍ଟ ଲାଇନରେ ନାଇଁନ। ସମସ୍ତେ ପଢ଼ାପଢ଼ି କରି କରି ତାମାନେ ଅଲଗା ଅଲଗା ଲାଇନରେ ସବୁ ଅଛନ୍। ତ ମୁଇଁ ଯେତେବେଲେ ଆର୍ଟିଷ୍ଟ ଲାଇନ୍‌କେ ମୋର୍ ମୁଡ୍ ହେଲା, ଛୁଆ ଦିନୁ ତ ସେଟା ଥିଲା, ଜଷ୍ଟ ଖେଲବାର ହିସାବରେ ନେଇଯାଉଥିଲେ। ଯେତେବେଳେ ମୁଇଁ ସେଟାକେ ଏକା ମୋର୍ ଡ୍ରିମ୍ ବନେଇଦେଲି, ତ ଧୀରେ ଧୀରେ ଟିକେ ସମସ୍ତେ ତାଙ୍କର ଭିତରେ ଗୁଟେ ପିତା ନାଇଁ ବୋଲସନ୍ କେଁ, ହେ ସବୁ ଜିନିଷଟା। ମାନେ ଯେତେବେଳେ ବି ତମେ ଆଗକେ ଆଗକେ ବଢବାକେ ଗଲ, ସେତେବେଳେ ସାଙ୍ଗସାଥି ମାନେ ଟିକେ ଦୂରେଇ ଗଲେ। ହଁ, ମୋର୍ ସାଙ୍ଗ ମାନେ ପୁରା ଦୂରେଇ ଯାଇଥିଲେ, କାଏଁ ଯେ କି ସେତେବେଳେ, ଏବେ ତ ଟିକେ ବୁଝଲେନ, ମାନେ ଇ ବର୍ଷେ 1.5 ବରଷ ଭିତରେ। କିନ୍ତୁ ମୁଇଁ ଯେତେବେଳେ ଷ୍ଟାର୍ଟିଂ କରିଥିଲି ବର୍ଷେ ଆଗରୁ, ସେତେବେଳେ ଆଲବମ୍ ବେଲେ ଗୁଟେ ମାନେ ଅଲଗା ପ୍ରକାର ଭାବି ଦିଅନ୍। ଏବେ ବି ଭାବସନ୍ ହେନ୍ତା, କିନ୍ତୁ ବୋଧେ ବହୁତ କମ୍, ମତେ ହେନ୍ତା ଲାଗୁଛେ। କିନ୍ତୁ ସେତେବେଳେ ବହୁତ ଅଲଗା ପ୍ରକାର ଭାବି ଦିଅନ୍, ଆଉ ମାନେ ସାଙ୍ଗ ମାନେ ବହୁତ ଦୂରେଇ ଗଲେ ଲାଷ୍ଟକେ ଧୀରେ ଧୀରେ। ଆଚ୍ଛା। ଆଉ ପରିବାର ବି ଧୀରେ ଧୀରେ ସାଥ ଛାଡ଼ି ବସିଲେ। ତ ମୁଇଁ ଏକଲା ଯାଇକି ସମ୍ବଲପୁରରେ ଗୁଟେ ବରଷ ପାଣିନି ସାର୍ଙ୍କର ପାଖେ ରହିକି, ତାଙ୍କର ଯେନ୍ ଝିଅମାନଙ୍କର ଗୁଟେ ଗାର୍ଲସ ହଷ୍ଟେଲ ଥିଲା, ସେନ ମୁଇଁ ଗାର୍ଲସ ହଷ୍ଟେଲରେ ମେସ୍ରେ ରହିକି ସାର୍ଙ୍କରନୁ ତାପରେ ଧୀରେ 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 ଆକ୍ଟିଂରେ ବଢ଼ଲା ପରେ ଯେତେବେଳେ ମୁଇଁ ଫିଲ୍ମ ଫେଷ୍ଟିଭାଲରେ ଆୱାର୍ଡ ପାଇଲି, ତାପରେ ଧୀରେ ଧୀରେ ସମ୍ମାନିତ ହେଲି, ଯେତେବେଳେ ଆମର ବଲାଙ୍ଗୀର ଟାଉନ ହଲରେ ବି ଗୁଟେ ୟୁଥ୍ ଫେଷ୍ଟିଭାଲ ହେଇଥିଲା, ସେଥିରେ ବି ସମ୍ମାନିତ କଲେ ଯେତେବେଳେ ଧୀରେ ଧୀରେ, ତ ଧୀରେ ଧୀରେ ଫେର୍ ସମସ୍ତେ ଆସି ବସଲେ। ଆଚ୍ଛା। ତ ବହୁତ ଷ୍ଟ୍ରଗଲ, ଏକଲା ଯେହେତୁ ଷ୍ଟ୍ରଗଲ କରବାର୍ ଲାଗି ପଡ଼ଲା, ତ ସେଥିର୍ ଲାଗି ବୋଲିକରି ମତେ ଟିକେ ଇଏ ଲାଗଲା, କାଏଁ ଯେ କି ମୋର୍ ପଛାଡ଼େ କେହି ନାଇଁ ଥାଇ କି ଆଗାଡ଼େ ବି କେହି ନାଇଁ ଥାଇ। ଆଚ୍ଛା, ଘରେ ଏତେ ଦିନ ଭିତରେ, ମାନେ ଯେତେବେଳେ ଏଇ ଲାଇନ ଚୁଜ୍ କଲ, ଯେତେବେଳେ ଏଇ ଲାଇନକେ ଆସଲ, ଘରେ ସପୋର୍ଟ ନାଇଁ ଥିଲା? ନାଇଁ, ଘରର ସପୋର୍ଟ ବିଲକୁଲ ବି ନାଇଁ ଥାଇ। ଏବେ କେନ୍ତା ଅଛି? ଏବେ ବଢ଼ିଆ ସବୁ ଚାଲିଛେ, ଏବେ ସପୋର୍ଟ ବି ବହୁତ କରସନ୍। ଏନ୍ତା କି ମୋର୍ କୌଣସି ସୁଟିଂ ଯଦି ଆମର ବଲାଙ୍ଗୀରେ ବି କରସି, ତ ଆସିକରି ଆମର ଘରେ ଆସିକି ଖାନା ପିନା, ରହି ରୁହା କି ସମସ୍ତେ ଯାଏସନ୍ ବି, ମା ବାପା ସମସ୍ତେ ସପୋର୍ଟ। କାଏଁ ଯେ କି ଅଲରେଡି ମୁଇଁ ସେମାନଙ୍କୁ ବୁଝେଇ ସାରିଲିନ ଯେ ତାମାନେ ଆର୍ଟିଷ୍ଟ ବି ଗୁଟେ ଏନ୍ତା ଲାଇନ୍ ଏ, ଯେନ୍ଥିରେ କି ଆମେ ନାଁ ବି କମେଇ ପାରମା, ଆଉ ପଇସା ତ ଅଲରେଡି ହିଁ ଅଛେ, କିନ୍ତୁ ପଇସା ସମସ୍ତେ କମଉଛନ୍। ମୋର୍ ଥିଙ୍କିଂଟା ହଉଛେ ସେଟା ଯେ କମ୍ ସେ କମ୍ ଜୀବନ ଥିବାର ତକ୍ କିଛି ନାଁ କରିଥାଉଁ ଯେ କି ଲୋକ୍ ସୋର କରୁଥାନ୍। ନିହାତି ଭାବରେ, ଯେହେତୁ ତମେ ବ୍ରାହ୍ମୀଣ କାଷ୍ଟ ରହିଛ, ତମର ଘରେ ତ ଫାଷ୍ଟରେ ଆକ୍ସେପ୍ଟ ନାଇଁ କରୁଥିଲେ, ତାପରେ ଯେତେବେଳେ ଇନକେ ଆସଲ, ଏବେ ବର୍ତ୍ତମାନ ବାହାର ଲୋକ ଯେନ୍ ମାନେ କି ତମର କାଷ୍ଟର ଯେନ୍ ମାନେ ଅଛନ୍, ସେମାନଙ୍କର କେନ୍ତା ତମକେ ନେଇକିନା? ହଁ, ସେମାନଙ୍କର ବି ଏବେ ବଦଲି ଗଲାନ ଥିଙ୍କିଂ। ଆଉ ଆସିକରି ଘରେ ତାର ମାନେ ମା ବାପା କି ଯେନ୍ ମାନେ କହୁଥିଲେ ଯେ ତମର ଟୁକେଲ ଏନ୍ତା ସେନ୍ତା ବୋଲିକି, ଏବେ ବହୁତ ବଦଲି ଗଲାନ, ଆରେ ବହୁତ ବଢ଼ିଆ ଏଇଟା ସେଟା ବୋଲିକିନା ଏନ୍ତା ଚାଲିଛେ ତାର ମାନେ। ଭିଡିଓ ବି ବହୁତ ଦେଖୁଛନ୍। ହଁ, ଆଉ ତାର ମାନେ ତାଙ୍କୁ ଭଲ୍ ବି ଲାଗୁଛେ ଯେ ନାଇଁ ଏନ୍ତା ବି କିଛି ଅଛେ ବୋଲିକରି। ସେ ଜିନିଷ ଯେହେତୁ ଯେ ଇଣ୍ଡଷ୍ଟ୍ରିକେ ନାଇଁ ଯେ ସେ ବାବଦରେ ନାଇଁ ଜାଣେ, ତ ଏବେ ଜାନଲେନ ଧୀରେ ଧୀରେ ଆମର ପଡ଼ାରେ ଯେ ବି ଅଛନ୍, ତ ଏବେ ସବୁ ଠିକ୍ ଠାକ୍ ହେଇଗଲାନ। ଏବେ ସାଙ୍ଗସାଥି ମାନଙ୍କର ସାଙ୍ଗେ କେନ୍ତା ରହିସି? ସବୁଠାନୁ ବେଷ୍ଟ ଫ୍ରେଣ୍ଡ କିଏ ତମର? ମୋର୍ ସବୁଠାନୁ ବେଷ୍ଟ ଫ୍ରେଣ୍ଡ ହଉଛେ ମୋର୍ ଡାଏରୀ। ହଁ, କହିଲେ କିଛି ଖରାପ ନାଇଁ ହୁଏ, କାଏଁ ଯେ କି ମୁଇଁ କେବେ ବି ମୋର୍ ସ୍କୁଲ ଲାଇଫରେ ହଉ କି ମୋର୍ କଲେଜ ଲାଇଫରେ ହଉ, ମୁଇଁ କେବେ ବେଷ୍ଟ ଫ୍ରେଣ୍ଡ ନାଇଁ ରଖେ, କାଏଁ ଯେ କି ମୁଇଁ ସବୁବେଲେ ମୋର୍ ବହି ଜାନେ ଆଉ ମୁଇଁ ଜାନେ। ପାଠ ପଢ଼ା ଜାନେ। ବହୁତ। ମାନେ ଏବେ ବି କହେସନ୍ ଯେ ତୁଇ ଇ ଲାଇନକେ କେନ୍ତା ପଲେଇ ଗଲୁ ବୋଲସନ୍, ଯେ ବି ତାର ମାନେ ପୁରୁଣା ମୋର୍ କେହି ବି କ୍ଲାସମେଟ୍ ଦେଖିଲେ ସେ କହେସନ୍। ତାପରେ ରୋଶନ ଭରଦ୍ୱାଜ ଯେନ୍ ଅଛନ୍, ସେ ମୋର୍ କ୍ଲାସମେଟ୍ ଥିଲେ ବି, ରାଜେନ୍ଦ୍ର କଲେଜରେ ପଢୁଥିନୁ। ତ ସେ ବି ଏବେ ଦେଖିଲେ କହେସନ୍, ମାନେ, ତ ତୁଇ କେନ୍ତା ଇ ଲାଇନକେ ପଲେଇ ଗଲୁ ବୋଲସନ୍, କାଏଁ ଯେ କି ମୁଇଁ ପଢ଼ା ଜାନେ ଆଉ ମୁଇଁ ଜାନେ। ମୁଇଁ ସାଙ୍ଗ, ଦୋସ୍ତି, ବେଷ୍ଟ ଫ୍ରେଣ୍ଡ ଇ ସବୁ ଟିକେ ମୁଇଁ ଦୁରିଆରେ ରହୁଥିଲି। ଆଉ ବହୁତ ଚୁପଚାପ ବି ରହେ। ଏବେ କିନ୍ତୁ ସମସ୍ତଙ୍କ ସାଙ୍ଗେ ମିଶୁଛ? ଏବେ ହଁ, ଏବେ ଯେତ୍କି ବି ମୋର୍ ଫ୍ରେଣ୍ଡ ସର୍କଲ୍ ଅଛନ୍, ସବୁ ସମ୍ବଲପୁରରେ ଯେହେତୁ ରହିଯାଇଥିଲି, ତ ସମ୍ବଲପୁରରେ ଆମର ଇଣ୍ଡଷ୍ଟ୍ରି ଭିତରେ ଯେନ୍ ଯେନ୍ ମାନେ ବି ଅଛନ୍, ବଢ଼ିଆ। ଆଉ ସେମାନେ ବି ଭଲ୍ ପାଏସନ୍ ମତେ, ଆଉ ମୁଇଁ ବି ତାଙ୍କୁ ଭଲ୍ ପାଏସି। ଆଉ ସେମାନଙ୍କର ସାଙ୍ଗେ ଥିଲେ ମସ୍ତି ଠିକ୍, ଯେତ୍କି ଦୂର ସମ୍ଭବ ସେତ୍କି ଦୂର ମସ୍ତି। ଆଗକେ କାଣା କାଣା ପ୍ଲାନିଂ ଅଛେ ଆର୍ କାଣା କାଣା ଗୀତ ଆସୁଛେ କି କାଣା କାଣା କମେଡି? ହଁ, ଆଗକେ ପ୍ଲାନିଂ ଆକ୍ଚୁଆଲି ଗୁଟେ ମୋର୍ ଏ ଯେନ୍ ସର୍ଟ ଫିଲ୍ମ କହିଲି, ସେଟା ଆକ୍ଚୁଆଲି ମୁଇଁ ତାର ମାନେ ବହୁତ ଭଲ୍ ଭାବେ କରବାର୍ ଲାଗି ଚାହୁଁଛେ। ଆଉ ତାପରେ ଆଗକେ ଗୀତ ମାନେ ବି ଆସୁଛେ ଗୁଟେ ଗୁଟେ, ଯେନ୍ଟା ଏବେ ରିସେଣ୍ଟଲି କଟକ ବି ଯିବାର ଅଛେ, ଗୁଟେ ଇଜାଜତ ଗାନା ଆସବାର ଅଛେ କୁନ୍ଦଲ କେ ଛୁରାର। ତ ଚାଲିଛେ ଏନ୍ତା ଆଗକେ। ଆଉ ଯଦି ଭିଉଅର୍ସ ମାନଙ୍କର ହେତ୍କି ଯେତ୍କି ଭଲ୍ ପାଇବାଟା ଆଜିର୍ ଦିନ ତକ୍ ଦେଇଛନ୍, ସେତ୍କି ଭଲ୍ ପାଇବାଟା ଯଦି ଆଗକେ ବି ଦେବେ, ବେଲେ ମୁଇଁ ତାର ମାନେ ଭାବୁଛେଁ ଯେ ଇ ଯେନ୍ ବଲାଙ୍ଗୀର ଗୁଟେ ଛୋଟ ଟାଉନରୁ ଯାଇକି ଯାହାର ତାର ମାନେ ନାଁ ବହୁତ କମ୍ ଅଛି, ତ ସେନୁ ଯାଇକି ଯଦି ସମ୍ଭବ ହେବା, ଭଗବାନଙ୍କର ଯଦି ତାର ମାନେ କୃପା ରହେବା, ବେଲେ ଓଡ଼ିଆ ଇଣ୍ଡଷ୍ଟ୍ରିରେ ବି ଟ୍ରାଏ କରବାର୍ ଲାଗି ଭାବିଛେଁ। ତମର ଆଶାଟା ନିହାତି ଭାବରେ ସଫଲ ହେଉ, ଆମେ ତ ନିହାତି ଭାବରେ ଚାହିଁମୁ, ଆର୍ ଭିଉଅର୍ସ ମାନେ ତ ନିହାତି ଭାବରେ ତାଙ୍କର ଶୁଭେଚ୍ଛା ବି ରହିବା, ଆମର ବି ତମର ପ୍ରତି ଶୁଭେଚ୍ଛା ରହୁଛେ। ଆଚ୍ଛା, ଆର୍ ଗୁଟେ କଥା ପଚରାବାର ଲାଗି ଚାହୁଁଛେ କି ଯେ ତମେ ଯେତେବେଳେ ବି ସମ୍ବଲପୁରୀ ଆଲବମ୍ ବହୁତଟେ କରିସାରିଲନ, କମେଡିଟେ କରିସାରିଲନ, ତାର ସାଙ୍ଗରେ ଏବେ ବର୍ତ୍ତମାନ ରିପୋର୍ଟିଂ ଲାଇନରେ ଆସୁଛ ଲେଖାନ୍ ମତେ ଲାଗୁଛେ। ଏଥିଲାଗି ତ ପ୍ରାୟ ଏବେ ଗୁଟେ ପହରା ବୋଲିକିନା ଗୁଟେ କାର୍ଯ୍ୟକ୍ରମଟେ ଆସୁଛେ, ଯେନ୍ଟା କି ସେଥିରେ ବି ରିପୋର୍ଟିଂ କରୁଛ। କେନ୍ତା କରି ଟାଇମ୍ ଦେଇ ପାରୁଛ ସବୁ ଏତେ? ଏକ୍ଚୁଆଲି କାଣା ହେସି କି, ଏଭର ଯେନ୍ ଜେନେରେସନ୍ ହେଲାନ କି ଏଭର ଯେନ୍ ଟାଇମ୍ ଚାଲିଛେ, ମଲ୍ଟି ଟ୍ୟାଲେଣ୍ଟେଡ୍ ନାଇଁ ହେଲେ ତାର ମାନେ ଖାପ୍ ନାଇଁ ଖୁଏବେ। ତ ସେଥିର୍ ଲାଗି ବୋଲିକରି ସବୁଥିରେ ଯେହେତୁ ଟ୍ୟାଲେଣ୍ଟ ଅଛେ, ତ ସବୁଥିରେ ଟ୍ରାଏ କରବାର କଥା। କାଏଁ ଯେ କି, ଯେତେବେଳେ ମୁଇଁ ଛୋଟ ବେଲୁ ଏକା, ମାନେ କଲେଜ ମୋର୍ ପଢ଼ାପଢ଼ି ଟାଇମ୍ରେ ହିଁ, ଏସେ ଲେଖବାରଟା, ମାନେ ଯେନ୍ ଖାଲି ସେମାନେ ଦେଇ ଦେସନ୍, ସାଙ୍ଗେ ସାଙ୍ଗେ ପେପର ଦେସନ୍ ଲେଖବାର୍ ଲାଗି, ସେଟା ଫାର୍ଷ୍ଟ ଥିଲି ସେତେରେ। ତାପରେ ଡିବେଟ୍ କହେବାରଟା, ମୋର୍ ଟକିଂ ଅଫ୍ we ସମସ୍ତଙ୍କୁ ବହୁତ ପସନ୍ଦ ଲାଗେ ସେତେବେଳେ। ତ କେନ୍ତା ୱେରେ ମୁଇଁ କହୁଛେଁ, କେନ୍ତା କରି ତାର ମାନେ ଲୋକେ କନଭିନ୍ସ କରି ପାରୁଛେଁ, ସେ ସବୁ ଜିନିଷଟା ବହୁତ ପସନ୍ଦ ଲାଗେ। ଆଉ ସେତେବେଳେ ଡିବେଟ୍ରେ ବି ଫାର୍ଷ୍ଟ ଥିଲି। ତ ସେଟା ବି ଯେହେତୁ ଟ୍ୟାଲେଣ୍ଟ ଥିଲା, ତ ତାକେ ଲୁକାମା କାଁ କରି? ତ ସେଥିଲାଗି ବୋଲିକରି ସବୁଥିରେ ଟ୍ରାଏ କରିଥିଲି ଗଲି। ତାପରେ ଦେଖିଲି ଯେ ପହରାରେ ଆମର୍ ସମ୍ବଲପୁରୀ ଲାଙ୍ଗୁଏଜକେ ନେଇକି ତାର ମାନେ ଚାଲିଛେ, ଯେନ୍ଟା କି ପଶ୍ଚିମ ଓଡ଼ିଶାର କଳା ସାହିତ୍ୟ ଆଉ ଆମର କଲଚର ଉପରେ। କଲଚର ଉପରେ, ହଁ। ହଁ, ତ ସେଥିର ଲାଗି ଯେହେତୁ ତାଙ୍କର ଗୁଟେ ରିପୋର୍ଟିଂ ଲାଇନ୍ ଚାଲିଛେ, ମାନେ ନ୍ୟୁଜ୍ ଯାହାକେ କହେସନ୍। ତ ସେଥିରେ ମୁଇଁ ଯେତେବେଳେ, ତାର ମାନେ ଶ୍ରୀ ବୋଲସନ୍ ଜଣେ ଅଛନ୍ ଦିଟେ, ସେ ମତେ କହିଲେ ଯେ ତୁଇ ଏଥିରେ ଟ୍ରାଏ କର, ଯେହେତୁ ଅଛେ ତୋର, କରିପାରବୁ। ତ ଯାଇକି ଇଣ୍ଟରଭ୍ୟୁ ଦେଇଥିଲି ଆଉ ସେମାନଙ୍କୁ ବି ବହୁତ ଭଲ ଲାଗିଥିଲା। ତ ଚାଲିଛି, ସବୁ ଚାଲିଛି। ମାନେ ଏଇ ଯେନ୍ ପହରା ଯେନ୍ ଆସୁଛେ, ପହରାରେ ତ ପ୍ରାୟ ଟୁକେଲ ମାନେ ସବୁ ଯେତେ କରୁଛନ୍। ହଁ, ସେଟା ଆକ୍ଚୁଆଲି ଏନ୍ତା ହିଁ ଅଛେ ଯେ ସେ ତାର ଗୁଟେ, ମାନେ ଖାଲି ଝିଅ ମାନେ ହିଁ ସେଥିରେ କାମ କରୁଛନ୍। ଆଚ୍ଛା। ତ ସେଥିର୍ଲାଗି ତାହାକେ ଟୁକେଲ ପାୱାର ପହରା ନାଁ ଦିଆ ହେଇଛେ କି, ଏକଲା ଗ୍ରାଉଣ୍ଡ ରିପୋର୍ଟିଂରେ ଯାଇକି ଗୁଟେ ଝିଅ ମାନେ ହିଁ ରିପୋର୍ଟ ଆନବାରଟା ବହୁତ, ମାନେ କମ୍, ହଁ। ଫେର୍ ପଶ୍ଚିମ ଓଡ଼ିଶାରେ। ହଁ। ମାନେ ବହୁତ, ଏବେ ବର୍ତ୍ତମାନ ପଶ୍ଚିମ ଓଡ଼ିଶାରେ ପ୍ରାୟ ରିପୋର୍ଟର ନାଇଁନ। ହଁ, ନାଇଁ। ପ୍ରାୟ ରିପୋର୍ଟର ମାନେ କୌଣସି ଚ୍ୟାନେଲର ବି ନାଇଁନ। କାଏଁ ଯେ କି ସବୁ ଓଡ଼ିଆ ହିଁ ଚାଲିଛେ ଏବେ। ଓଡ଼ିଆ ଚାଲିଛେ, ତ ହଁ। ସମ୍ବଲପୁରୀର ଗୁଟେ ଇମୋସନ ଯେନ୍ ନିକେ ଲୋକଙ୍କର, ତ ସେଟା ଜୁଡ଼ି ହେଇ ଯାଉଛେ। ନିହାତି ଭାବରେ ଯେହେତୁ, ମାନେ ପଶ୍ଚିମ ଓଡ଼ିଶାରେ ଗୁଟେ ପହରା ବୋଲିକିନା ଯେନ୍ ଚ୍ୟାନେଲଟା ଆସିଛେ, ସେଟା ବି ଗୁଟେ ଭଲ୍ କଥା ଏଥିର୍ ଲାଗି ଯେ ପଶ୍ଚିମ ଓଡ଼ିଶାରେ ଯେତେ ବି ଝିଅମାନେ ଅଛନ୍, ଯଦି 10ଟା 11ଟା ଜିଲ୍ଲାରେ ଖାଲି ଝିଅମାନେ ବାହାରିକିନା ରିପୋର୍ଟିଂ କରବେ, ହେତେବେଲେ ଗୁଟେ ନୂଆ ଅନ୍ଦାଜ ସୃଷ୍ଟି କରବା। ଆର୍ ଯେ ବି ଇଟା ଯେନ୍ ଅନ୍ଦାଜ ନେଇକିନା କାମ କରବାକେ ଯାଉଛନ୍, ତାହାକୁ ତ ନିହାତି ଭାବରେ ଧନ୍ୟବାଦ ଦେମି। ହଁ। ଏଥିର୍ ଲାଗି ଆମର ପଶ୍ଚିମ ଓଡ଼ିଶାର ଝିଅମାନେ ବି କମ୍ ତମ୍ ନାଇଁନ, ଆର୍ ସେମାନେ ନିଜେ ଗ୍ରାଉଣ୍ଡରେ ଯାଇକିନା ଗ୍ରାଉଣ୍ଡ ଜିରୋରୁ ସେମାନେ ରିପୋର୍ଟିଂ ପ୍ରସ୍ତୁତ କରୁଛନ୍, ଏକଲା ଯାଉଛନ୍, ଯେନ୍ ଜାଗାକେ ପିଲାମାନେ ଯିବାର୍ ଲାଗି ବି ଡରୁଛନ୍, ସେ ଜାଗାକେ ଯାଇକିନା ରିପୋର୍ଟିଂ ପ୍ରସ୍ତୁତ କରବାରଟା ଗୁଟେ ଛୋଟିଆ କଥା ନାଇଁ ସେ। ଆଉ ତମେ, ଆଚ୍ଛା, ବଲାଙ୍ଗୀର ଡିଷ୍ଟ୍ରିକ୍ଟର ରିପୋର୍ଟର ହିସାବରେ ଅଛ ନା ଆର୍ କେନ୍ତି? ନାଇଁ, ନାଇଁ, ମୁଇଁ ଏବେ ବଲାଙ୍ଗୀର ଡିଷ୍ଟ୍ରିକ୍ଟର ରିପୋର୍ଟର ହିସାବରେ ଅଛେ। ଆଉ ବଲାଙ୍ଗୀର ଡିଷ୍ଟ୍ରିକ୍ଟରେ ଆମର ଯେତ୍କି ତାର୍ ମାନେ, କଳା ତ ସବୁ ଜାଗାରେ ଅଛେ, କଳା ସଂସ୍କୃତି ଆମର ପଶ୍ଚିମ ଓଡ଼ିଶାରେ ଭରି ହେଇକିନା ଅଛେ, ତାକେ ଖାଲି କାଢ଼ବାର୍ ଅଛେ। କାଢ଼ବାର୍ ଅଛେ। ମାନେ କେନ୍ତି କରି ତମେ ଯାଉଛ ଯେ, ମାନେ ଗୁଟେ କ୍ୟାମେରାଟେ ଧରିକିନା ଗଲେ, ଗୁଟେ ଜଣେ ନ, ଏକଲା ଯାଏସ କି ଦୁଇ ଜଣ ଯାଏସ କି ତିନି ଜଣ? ନାଇଁ, ଜଣେ ହିଁ ଯାଏସୁଁ ଆମେ। ଗୁଟେ ଡିଷ୍ଟ୍ରିକ୍ଟକେ ଜଣେ ଜଣେ ଦିଆ ହେଇଛେ। ତ ନିଜେ ନିଜେ ଯାଇକି ଆମେ ସୁଟ୍ କରୁଛୁ। ଆଉ ସେଟା ହିଁ ତାର୍ ମାନେ ଟୁକେଲ ପାୱାର ବୋଲିକିନା କୁହା ହଉଛେ, କାଏଁ ଯେ କି, ଜଣେ ଯାଇକି ଏତ୍କି ସବୁ କଭର ଅପ୍ କରିକି ନିଜେ କାମରେ ଇଏ କରବାଟା ବହୁତ ଡିଫିକଲ୍ଟ। ଏ ସବୁ ଯେତେ ଟାଇମ୍ କେନ୍ତି କରି ମ୍ୟାନେଜ କରୁଛ ସବୁଥିରକେ? ହଁ, ଟାଇମ୍ ମ୍ୟାନେଜ ବୋଇଲେ ଦେଖୁନ୍, ଜଣେ ଚାହେଁବା ନା, ତ ସେ କିଛିଥିର ଲାଗି ବି ଟାଇମ୍ ବାହାର କରି ପାରବା। ହଁ। ଲୋକ୍ ଯେନ୍ କହେସନ୍ କି ନାଇଁ, ମୋର୍ ପାଖେ ଟାଇମ୍ ନାଇଁ ନ ଇ କାମ୍ କରବାର୍ ଲାଗି, ସେଟା ନୁହେଁ। ସେ ନିଜକେ ବି ଟାଇମ୍ ଦେବାର କଥା ଯେ ନିଜର ଭିତରେ ଯେନ୍ ଟ୍ୟାଲେଣ୍ଟ ଅଛେ, ତାକେ ଆମେ କେନ୍ତା କରି ଟାଇମ୍ ଦଉଛୁ କି ନି। ଲୋକଙ୍କର ଠିକ୍ ଅଛେ, ପଇସା କମାବାର୍ ଲାଗି ଟାଇମ୍ ଦଉଛ, ଠିକ୍ ହେ, ଫ୍ୟାମିଲିକେ ଟାଇମ୍ ଦଉଛ, ଠିକ୍ ହେ, କିନ୍ତୁ ନିଜକେ କେତେ ଟାଇମ୍ ଦଉଛ, ସେଟା ବହୁତ ଇମ୍ପୋର୍ଟାଣ୍ଟ ହେ। ଆଉ ମୁଇଁ ସବୁବେଳେ ନିଜକେ ଟାଇମ୍ ଦେବାର୍ ଲାଗି ବହୁତ ପସନ୍ଦ କରସି। ତାର୍ ମାନେ ଖାଲି ଟାଇମ୍ ମତେ ପସନ୍ଦ ନାଇଁ ଲାଗେ। ଆଜି ମନେକର କମେଡି ସୁଟ୍ ହେଲା, ହାଫ୍ ଡେ ଯଦି ମୋର୍ କମେଡି ସୁଟ୍ ହେଲା ଗୁଟେ, ବେଲେ ଆର୍ ହାଫ୍ ଡେ ମୁଇଁ ରିପୋର୍ଟିଂ କରବାର୍ ଲାଗି ପଲେଇ ଯାସି। ଆଚ୍ଛା, ମାନେ ରିପୋର୍ଟିଂ ତ ଯେନ୍ ମାନେ ରିପୋର୍ଟିଂ କାମ କରୁଛନ୍, ସେମାନଙ୍କୁ ଆକ୍ଚୁଆଲି ଯଦି ଦେଖମା ବେଲେ ଟାଇମ୍ ନାଇଁ ମିଲସି। ଇଥିର୍ ଲାଗି କହେସନ୍ ଯେ ସବୁ ମାନେ 24 ଘଣ୍ଟା ଆଲର୍ଟ ରହବାକେ ପଡସି। ହଁ, ଆଲର୍ଟ ରହବାର୍ ଲାଗି ଆମକେ ବି ପଡସି, କାଏଁ ଯେ କି, ଦେଖୁନ୍, କାଣା ହେସି, ଆଜି ମନେକର କେନ୍ ଜାଗାରେ ଗୁଟେ ଆମର ଇଭେଣ୍ଟଟେ ହଉଛେ, ଯେନ୍ଟା କି ଆମର କଲଚରାଲ ଇଭେଣ୍ଟଟେ ହଉଛେ, କଲ୍ ଆସଲା କି କାଲି ଆମର କଲଚରାଲ ଇଭେଣ୍ଟ ଅଛେ କି ଆଜି ସନ୍ଧ୍ୟାରେ ଆମର କଲଚରାଲ ଇଭେଣ୍ଟ ଅଛେ। ତ ମୁଇଁ ସିଆଡ଼େ ଯାଇ ସାରଲା ପରେ ତାପରେ ସୁଟ୍କେ ଟାଇମ୍ ଦେସି, ନାଇଁ ବେଲେ ସୁଟ୍ କରି ସାରଲା ପରେ ସିଆଡ଼େ ଟାଇମ୍ ଦେସି। ମୁଇଁ ହେନ୍ତା ହିସାବରେ ଟାଇମ୍ ମ୍ୟାନେଜମେଣ୍ଟ କରି ପାରସି। ମାନେ ଏବେ ବର୍ତ୍ତମାନ କେନ୍ଟାକେ ଚୁଜ୍ କର୍ମା, ମାନେ ରିପୋର୍ଟିଂ ଲାଇନ୍କେ ଯିମା କି କମେଡି ଲାଇନ୍କେ ଯିମା କି ସମ୍ବଲପୁରୀ ମାନେ ଗୀତ ଲାଇନ୍କେ ଯିମା? ଦେଖୁନ୍, ମତେ ମୁଇଁ ଯେତ୍କି ବି ତାମାନେ ଆମର୍ କଲଚରାଲ ହିସାବରେ ଯାହା ବି କରିଛେଁ, ମାନେ ଆଲବମ୍ରେ ହଉ କି କମେଡିରେ ହଉ କି ସର୍ଟ ଫିଲ୍ମରେ ହଉ, ଏଜ୍ ଏ ଆକ୍ଟର ହିସାବରେ ଯେତ୍କି ବି ଥିସି ଜଣଙ୍କର ଭିତରେ, ମାନେ ଇମୋସନ ହେଲା, ଆମର ମାନେ କମେଡି ହେଲା, ଆଉ ମାନେ ଆମର ଯେନ୍ ସିରିୟସ୍ କ୍ୟାରେକ୍ଟର ହେଲା, ସବୁଥିରେ ଟ୍ରାଏ କରିଛେଁ ଆଉ ଲୋକମାନେ ହେତ୍କି ଭଲ ପାଇବାଟା ବି ଦେଇଛନ୍ ଆଉ ଆଗକେ ବି ଦେବେ। ତାପରେ ରିପୋର୍ଟିଂକେ ଯେତେବେଳେ ମୁଇଁ ଆସଲି, ତ ସମସ୍ତେ କହୁଛନ୍ ଯେ ମ୍ୟାମ୍, ଆପଣ କମେଡିରେ ବି ଅଛନ୍, ଇଆଡ଼େ ବି ଅଛନ୍, ମାନେ ସମସ୍ତେ କନଫ୍ୟୁଜ ହେଇଯାଉଛନ୍। ଆଉ ଆକ୍ଚୁଆଲି କାଏଁ କି ମୁଇଁ ବି କନଫ୍ୟୁଜ ହେଇଯାଉଛେ, ଏଥିର୍ ଲାଗି ଯେ ମୁଇଁ ଆଜି ଯଦି ମୋବାଇଲ ଖୁଲଲି ବୋଇଲେ ପହରାରେ ରିପୋର୍ଟିଂ ଆସୁଛେ, ଆର୍ ଟିକେ ଯଦି ଖୁଲଲା ମାନେ ବ୍ୟାକ୍ ଟୁ ବ୍ୟାକ୍ ହେଇଯାଉଛେ। ବ୍ୟାକ୍ ଟୁ ବ୍ୟାକ୍ ହେଇଯାଉଛେ। ମାନେ ଆରଥିରକେ ଦେଖଲା ବେଲକେ କମେଡି ଆଉଛେ, ଆର୍ ଗୁଟେ ଯଦି ଖସରେଇ ଦେମା ବେଲେ ୟୁଟ୍ୟୁବରେ ତ ଆଲବମ୍ ପଲେଇ ଆଉଛେ। ତ ମୋର କହିବାର ଉଦ୍ଦେଶ୍ୟ ହେଲା ଯେ ମାନେ ଏତେ ବ୍ୟସ୍ତ ଭିତରେ ବି ଲୋକମାନଙ୍କର ପାଖରେ ଆଜି ଟାଇମ୍ ନାଇଁନ କହେସନ୍, ଯେନ୍ ମାନେ ଟାଇମ୍ ନାଇଁନ ବୋଲିକିନା କହେସନ୍, ସେତ୍କି ଭିତରେ ବି ତମେ ଏତେଟେ ଜିନିଷକେ ମ୍ୟାନେଜ କରିକିନା କାମ କରବାଟା ଏଟା ଛୋଟିଆ କଥା ନାଇଁ ସେ। ମାନେ ଏନ୍ତି କେନ୍ତି କରି ମ୍ୟାନେଜ ହେଇପାରୁଛେ ବୋଲେ? ଆକ୍ଚୁଆଲି କାଣା ହେସି, ଆମେ ଆକ୍ଚୁଆଲି ବଲାଙ୍ଗୀରରେ ଆମେ 25 ବରଷ ହେଲାନ, ମାନେ ମୋର୍ ବାପା ମାନେ ଯେତେବେଳେ ଛୋଟ ଛୋଟ ହେଲେନ ରହି ଆସିଛୁ। କିନ୍ତୁ ଆମର୍ ଆକ୍ଚୁଆଲି ଘର ହଉଛେ ଗଜପତି ଜିଲ୍ଲାର ପାରଲାଖେମୁଣ୍ଡି। ଆଚ୍ଛା, ଆଚ୍ଛା। ହେବେ ଯାଇକରି ଘରର କଥା କହ। ତ ସେଟା ସେନ ଆମେ ଯେତେବେଳେ ରହେସୁଁ, କାଣା ହେସି, ସେନର୍ ଝିଅମାନଙ୍କୁ ବାହାରକେ, ମାନେ ପୁରୀରେ ବି ଆପଣ ମାନେ ଦେଖୁଥିବେ, ବାହାରକେ ଝିଅମାନକେ ଗୋଡ଼ ନାଇଁ କାଢ଼ି ଦିଅନ୍, ଏ ସବୁ ଜିନିଷ। ଓଡ଼ିଶୀ କରସନ୍, କିନ୍ତୁ ସେଥିରେ ବି ପିଲାମାନେ ବି ଏବେ ଓଡ଼ିଶୀ କରି ବସଲେନ। ହଁ, କରୁଛନ୍, ହଁ। ହଁ, ଆଉ ଆମର ଯେନ୍ ଝିଅ ଓଡ଼ିଶୀ ଯେତ୍କି ଦେଖିବେ, ସବୁ ବିଦେଶରୁ ଆସିକି ବିଦେଶିନୀ ମାନେ ଯେନ୍, ସେମାନେ ମାନେ କରୁଛନ୍। ତ ଝିଅମାନଙ୍କୁ ଟିକେ କମ୍ ଇଏ କରସନ୍, ରାତି ନାଇଁ ବାହାରିବୁ, ଇଟା ନାଇଁ କରବୁ, ସେଟା ନାଇଁ କରବୁ। ତ ଆମର ରିପୋର୍ଟିଂ ତ ତମେ ଅଧରାତି ହେଲେ ବି ବାହାରିବାର ଲାଗି ପଡବା, ବାଧ୍ୟ। କି କିଛି ଗୁଟେ ଇଭେଣ୍ଟ ହଉଛେ, 2 ବଜେ ତକ୍ ରାତି ହଉଛେ ବୋଲେ ସେଟା ବି ବାହାରିବାର ଲାଗି ପଡବା। ତ ମୁଇଁ ସେ ପ୍ୟାରେଣ୍ଟସ୍ ମାନକର୍ ଲାଗି ଆଉ ସେ ଝିଅ ମାନକର୍ ଲାଗି ଯେନ୍ ମାନେ କହେସନ୍ କି ମୁଇଁ କିଛି କରି ନା ପାରେ, ମୋର୍ ପାଖେ ଟାଇମ୍ ନାଇଁନ, ଘରର୍ କାମ୍, ଇଟା ସେଟା ବୋଲି ଯେନ୍ ମାନେ କହେସନ୍, ତାଙ୍କର୍ ଲାଗି ଗୁଟେ ଉଦାହରଣ ମୁଇଁ ନିଜେ ନିଜକେ ବନାବାର୍ ଲାଗି ଚାହୁଁଛେଁ ଯେ ଝିଅମାନେ ବି ସବୁଆଡ଼େ ଟାଇମ୍ ଦେଇପାରବେ ଆର୍ ସବୁ କିଛି କରିପାରବେ। ଟିକେ ଟାଇମ୍ ଖାଲି ନିଜକେ ଦେବାର୍ ଲାଗି ପଡ଼ବା ଯେ ନିଜର୍ ପାଖେ କାଣା ଟ୍ୟାଲେଣ୍ଟ ଅଛେ, ସେଟାକେ ଦେଖିକରି ଆଗକେ କେନ୍ତା କରି ଆମେ ସେଟାକେ ଲୋକର ତାମାନେ ସାମ୍ନାକେ ଆନମା, ସେଟା ଯଦି ଭାବମା ନା, ସବୁଥିରେ ଟାଇମ୍ ମିଲବା। ମାନେ କହିବାର ମାନେ ଏବେ ବର୍ତ୍ତମାନ ରିପୋର୍ଟିଂ ବି ଚାଲବା, ସବୁ, ଏଣ୍ଟରଟେନମେଣ୍ଟ ବି ଚାଲବା। ପହଲା ଯେନ୍ଥିରେ ଲୋକମାନେ ମତେ ପସନ୍ଦ କରିଥିଲେ, ଏତ୍କି ଭଲ ପାଇବାଟା ଦେଇଛନ୍, ସେଟା ବି ବନ୍ଦ ନାଇଁ ହୁଏ। ଆଉ ରିପୋର୍ଟିଂ ହିସାବରେ ଯେନ୍ଟା ବି ମୁଇଁ କରୁଛେଁ, ସେଟା ବି ବନ୍ଦ ନାଇଁ ହୁଏ। ମାନେ କଣ୍ଟିନ୍ୟୁ, ସବୁ ଜିନିଷ କଣ୍ଟିନ୍ୟୁ। ଏନ୍ତା ହିଁ ଦେଖି ଚାଲୁଥିବେ ମତେ ମୋର୍ ଭିଉଅର୍ସ ମାନେ। ଯାହା ବି ହଉ, ବହୁତ ବଢିଆ, ବହୁତ ସୁନ୍ଦର। ରିପୋର୍ଟିଂ ଲାଇନକେ ଆସିଛ ମାନେ ସମାଜର କିଛି କାମ କରବାର ଲାଗି ତ ଗୁଟେ ଆକ୍ଚୁଆଲି ଆମର୍ କାଣା ହଉଛେ, ଓଡ଼ିଆର ଯେହେତୁ ଯେତେ ବି ଆମର୍ କଲଚର ଅଛି କି ଓଡ଼ିଆର ଯାହା ବି ଅଛେ, ସେ ସବୁ ଆରାମସେ ବାହାରି ଯାଉଛେ, ଲୋକ ଜାଣୁଛନ୍। କିନ୍ତୁ ପଶ୍ଚିମ ଓଡ଼ିଶାର ଆମର ଯେନ୍ ଲୁକି ଯାଉଛେ, ମାନେ କଳା ହେଲା, ସାହିତ୍ୟ ହେଲା କି କଲଚର ହେଲା, ପରମ୍ପରା ହେଲା, ସଂସ୍କୃତି ହେଲା, ଯେନ୍ତା କି ଡାଲଖାଇ ଗୀତ ବାବଦରେ ସମସ୍ତେ ଜାନିଛନ୍, କିନ୍ତୁ ଡାଲଖାଇଟା କେନୁ ଆରମ୍ଭ ହେଇଛେ, ଡାଲଖାଇ ଦେବୀ ବେଲେ କାଣା, ସେ ଜିନିଷ କେହି ନାଇଁ ଜାନବାର୍। ନାଇଁ ଜାନବାର୍ କେ, ହଁ। ତ ସେ ଜିନିଷକେ ଆମେ ଯେହେତୁ ଆମର ସାରା ବିଶ୍ୱରେ ପରିଚିତ, ଆମର ଭାଷା କେହି ନାଇଁ ବୁଝି ପାରୁନ୍, କିନ୍ତୁ ସେଟାକେ ଦେଖବାର୍ ଲାଗି ବହୁତ ଦୂରକେ ତାର ମାନେ ପ୍ରୋଗ୍ରାମ ମାନେ ବି ହେସି, ଆପଣ ଜାନୁଥିବେ ବି। ତ ସେ ସବୁ ଜିନିଷ ଯଦି ସେମାନେ ପସନ୍ଦ କରୁଛନ୍, ତ ଆମରଟାକେ ଆମେ ନିଜେ କାଁ କରି ଗର୍ବ କରି କରି ନାଇଁ କାଢମା? ନିହାତି ଭାବରେ, ହଁ। ତ ସେତାର ଗୁଟେ ପ୍ରୟାସ ଚାଲିଛେ ଆଉ ସେଟା ମତେ ବହୁତ ଭଲ ବି ଲାଗଲା ଯେ ଆମର ପଶ୍ଚିମ ଓଡ଼ିଶାର କଲଚରକେ ତାର ମାନେ ଲୋକକେ ଆମେ ଜନାବାର ଲାଗି। ନିହାତି ଭାବରେ ନିଜର କଳା, ନିଜର ସଂସ୍କୃତିକେ ଯଦି ଆମେ ପଶ୍ଚିମ ଓଡ଼ିଶାରୁ ଯଦି ଆମେ ବିଶ୍ୱ ଦରବାରରେ ପହଞ୍ଚି ପାରୁଛୁଁ, ରିପୋର୍ଟିଂ ମାଧ୍ୟମରେ ହଉ କି କଳା ମାଧ୍ୟମରେ କି ନିଜର ମାନେ ଅଭିନୟ ମାଧ୍ୟମରେ ଯଦି ଆମେ ଦେଖେଇ ପାରୁଛୁ, ତାନୁ ବୋଲିକିନା ଆର୍ କିଛି ନାଇଁନ। ଆଉ ନିହାତି ଭାବରେ ଯେହେତୁ ରିପୋର୍ଟିଂ ଲାଇନକେ ବି ଆସିଛ, ସେଥିଲାଗି ବୋଲିକି ଶୁଭେଚ୍ଛା ରହିବା, ଆଗକେ ବି ଚାଲୁ ଆରୁ କାମ କର, ଆମର ତରଫରୁ ଅନେକ ଅନେକ ଶୁଭେଚ୍ଛା ରହିବା। ଗଲା ଗଲା ବୋଲିକି ଆର୍ ଗୁଟେ କଥା ପଚରାବି ଯେ ମନ ଭିତରେ ବି ତ ରହିଛେ, ଦର୍ଶକ ମାନଙ୍କର ମନ ଭିତରେ ବି ଥିବା ଯେ ମ୍ୟାଡମ କେବେ ବିହା ହେବେ କି କାଣା, ମାନେ ପର୍ସନାଲ ଲାଇଫ ଭିତରେ ମାନେ ଆଗକେ ମ୍ୟାରେଜ କରବାର କାଣା ପ୍ଲାନିଂ ଅଛେ କି କେନ୍ତି କାଣା? ପର୍ସନାଲ ଲାଇଫ ଭିତରେ ଦେଖୁନ୍, ଯେହେତୁ ମାନେ ଘରେ ଟିକେ କହୁଥିଲି ବି, ତାର ମାନେ ତ ଘରେ ସବୁବେଳେ କହେସନ୍, କିନ୍ତୁ ଏବେ ଟିକେ ଘରର ବି ବନ୍ଦ ହେଇଯାଇଛେ। କାଏଁ ଯେ କି ମୁଇଁ ଆଉ ସେ ମେଣ୍ଟାଲିଟିରେ ନାଇଁନ ଯେ ମ୍ୟାରେଜ କରମି କି କାଣା, ସେ ମେଣ୍ଟାଲିଟିରେ ଆଉ ବିଲକୁଲ ବି ନାଇଁନ। ଆଉ ସାୟଦ ମତେ ଭିଉଅର୍ସ ମାନେ ଏନ୍ତା ହିଁ ଦେଖୁଥିବେ ସବୁବେଲେ ଏକଲାରେ। ଆଉ ମୋର୍ ଜୀବନଟା ବୋଧେ ଇ କଳାରେ ଏକା ସରିଯିବା, ଆଉ ଯେତେ ଦିନ ଯାକେ ମୋର୍ ଜୀବନଟା ଅଛେ, ସେତେ ଦିନ ମୋର୍ କଲା ବି ବଞ୍ଚିକରି ଥାଉ, ଆଉ ଲୋକମାନେ ଏନ୍ତା ଭଲ ପାଇବାଟା ଦଉଥାନ୍, ମୁଇଁ ଏନ୍ତା ଏନ୍ତା ମନୋରଞ୍ଜନ କରି ଚାଲିଥିସି। ନିହାତି ଭାବରେ ଇଟା ଜାରି ରହୁ। ଆର୍ ଯେନ୍ତା କି ଟିକେ ଉତାରୁ କହୁଥିଲି ଯେ ଟୁକେଲ ପାୱାର ପହରା, ଆଉ ସବୁଆଡ଼େ ପହଁରି ଯାଉଥାଉ, ମାନେ ପହରା ଦେଇଥାଉନ୍ ସବୁଆଡ଼େ ଟୁକେଲ ମାନେ। ଏବେ ବର୍ତ୍ତମାନ ତ କାର୍ଯ୍ୟକ୍ରମ ସାରବାକେ ପଡ଼ବା, କାଏଁଥି ଲାଗି ବେଲେ ଆମର ଟାଇମ୍ ବହୁତ କମ୍ ଅଛେ, କମ୍ ଟାଇମ୍ ଭିତରେ ଆମର କାର୍ଯ୍ୟକ୍ରମ ହେସି। ଯେନ୍ତା କି ଏବେ ବର୍ତ୍ତମାନ ଆମର କାର୍ଯ୍ୟକ୍ରମକେ ଆସିକିନା କେନ୍ତା ଲାଗଲା ଟିକେ କହେମା ଦର୍ଶକ ବନ୍ଧୁ। ଦେଖୁନ୍, କାଣା ହେସି, ଆମେ ମାନେ ଯେନ୍ ଷ୍ଟ୍ରଗଲ୍ ଲାଇଫ୍ ଆମର ଜିଇଁଥିସୁଁ, ସେ ସବୁ ଜିନିଷ୍ କେ ଆମର ଯେନ୍ ଭିଉଅର୍ସ ମାନେ ଅଛନ୍, ଜାନବାର୍ ଲାଗି ବହୁତ ଚେଷ୍ଟା କରସନ୍। ତ ସେଥିର୍ ଲାଗି ଏନ୍ତା ଯେନ୍ ଆମକେ ଅପରଚ୍ୟୁନିଟି ମିଲସି ଯେ ଆମେ ଯେନ୍ ଷ୍ଟ୍ରଗଲ୍ କରିଛୁଁ କି ଏତ୍କି ଯେନ୍ ଆମେ ତାଙ୍କର୍ ଲାଗି, ମାନେ ଭିଉଅର୍ସ ମାନେ କାଣା ଚାହେସନ୍, ଆମକେ ଭଲ୍ ମନୋରଞ୍ଜନ କରୁନ୍। ତ ଆମେ ତାଙ୍କର୍ ମନକେ ବୁଝି କରି ଯେନ୍ ଏତ୍କି ମେହନତ କରସୁଁ, ତ ସେ ଜିନିଷ୍ ମାନେ ଆମର୍ ଭିତରେ ହିଁ ରହିଯାଏସି। ତ ତାକେ କାଢ଼ବାର୍ ଯେନ୍ ଗୁଟେ ପ୍ରୟାସ ରହିଛେ, ଆଉ ଇନକେ ଆସିକରି ଯେନ୍ ତାର୍ ମାନେ ମୋର୍ ବାବଦରେ ମୁଇଁ ଏତ୍କି କହେଲି, ଆଉ ମତେ ଇନକେ ଡାକବାର୍ ଲାଗି ବୋଲିକରି ବହୁତ ବହୁତ ଧନ୍ୟବାଦ। କଫି ୱିଥ୍ ଏ ଷ୍ଟାର, ତା ମାନେ ଟିମ୍ କେ ବହୁତ ବହୁତ ଧନ୍ୟବାଦ, ଯେନ୍ଥିର୍ ଲାଗି କି ମାନେ ମୋର୍ ଲାଇଫର ଗୁଟେ ଗୁଟେ ମାନେ ନୂଆ ନୂଆ ଅନୁଭୂତି ଆର୍ ଯେନ୍ ପୁରୁଣା ବି ଅନୁଭୂତି ଯେନ୍ ଯେନ୍ଟା ଅଛେ, ତ ସେଟା ମୋର୍ ସେୟାର କରିକି ବି ବହୁତ ଭଲ୍ ଲାଗଲା। ସେଥିଲାଗି ବହୁତ ବହୁତ ଧନ୍ୟବାଦ। ଆପଣଙ୍କୁ ବି ବହୁତ ବହୁତ ଧନ୍ୟବାଦ। ଆପଣ ଏତେ ବ୍ୟସ୍ତତା ଭିତରେ ବି ଆମକୁ ଟିକେ ସମୟ ଦେଇପାରିଲେ ଏବଂ ଦୁଃଖ ସୁଖ ବାଣ୍ଟି ପାରିଲେ। ସେଥିଲାଗି ବୋଲି ମା ମାହେଶ୍ୱରୀଙ୍କୁ, ମା ସମଲେଶ୍ୱରୀଙ୍କୁ ପ୍ରାର୍ଥନା କରୁଛୁଁ, ତମର ଉତ୍ତରୋତ୍ତର ଉନ୍ନତି କରୁନ୍ ଆଉ ଯେନ୍ ଲାଇନ୍ ଚୁଜ୍ କରିଛ ସେଥିରେ ସବୁବେଳେ ସଫଳ ପାଅ। ଏଇଟା ହିଁ ଆମର ଟିମ୍ ତରଫରୁ ମା ମାହେଶ୍ୱରୀଙ୍କ ଠାରେ ଆମର ପ୍ରାର୍ଥନା। ଏବେ ବର୍ତ୍ତମାନ କାର୍ଯ୍ୟକ୍ରମ ରଖମା। ନମସ୍କାର।